ନମସ୍କାର। ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ମା ମଙ୍ଗଳା ହ୍ୟାଣ୍ଡଲୁମ୍କେ। ଆମକୁ ତ ସମସ୍ତେ ଥୋଡ଼େ ବହୁତ ଜାନିଗଲେନ, ନୂଆ ଯେନ୍ମାନେ ଆମକୁ ଦେଖବେ ସେମାନଙ୍କୁ ଆମେ ବତେଇ ଦଉଛୁଁ। ଆମର୍ ସପ୍ ଅଛେ ସମ୍ବଲପୁର ମେନ୍ ରୋଡ୍ ବୁଢ଼ା ରଜା ଉପରେ। ଆମର୍ ସପ୍ ଫାର୍ଷ୍ଟ ଫ୍ଲୋର୍ ଅଛେ, ଆଉ ଆମର୍ ସପ୍କେ ଆପଣମାନେ ଭିଜିଟ୍ କରିପାରବେ। ଚାଲୁନ୍, ଆମର୍ ଭେରାଇଟି ଆମେ କାଣା କାଣା ଦେଖିଛୁଁ, ଗୁଟେ ଆମେ କାଣା କାଣା ରଖସୁଁ, ଗୁଟେ ଡିଟେଲ୍ସରେ ଦେଖମା। ମତେ ଟିକେ କ୍ୟାମେରା ଦିଅ। ଦେଖୁନ୍, ଇଟା ଆମର୍ ଶାଢ଼ୀ ସେକ୍ସନ୍ ହେ। ଶାଢ଼ୀ ମାନେ ସବୁ ଭେରାଇଟିର କଟନ୍ ଶାଢ଼ୀ ମାନେ। ଇଟା ଆମର୍ ଶାଢ଼ୀ ସେକ୍ସନ୍ ଅଛେ। ଆମର୍ ସପ୍ ଡିଲ୍ କରସି ହ୍ୟାଣ୍ଡଲୁମ୍ ପ୍ରଡକ୍ଟ ଉପରେ। ହ୍ୟାଣ୍ଡଲୁମ୍ ପ୍ରଡକ୍ଟ, ଶାଢ଼ୀ, ପାଟ, ଡ୍ରେସ୍, ସାର୍ଟ, ସବୁ ପ୍ରକାର ଆଭେଲେବଲ୍ ଆମର୍ ପାଖେ ରହେସି। ଆମେ ଗୁଟ ଗୁଟ କରି ଜିନିଷ ଦେଖମା ଆଜି। ଇ ସବୁ ଆମର୍ ସପ୍ ଆଏ, ଆମର୍ ସପ୍ ଟିକେ ଦେଖେଇ ଦେବ ବାହାରେ। ଭଲସେ ଲଗେଇବା। ଆମର୍ ସପ୍ ଅଛେ। ଏଛେନ୍ କର। ଟିକେ ବସେଇ ଦିଅ। ସେ ଏଛେନ୍ ଦେଖ, ମାନସୀ, ଏଛେନ୍ ଦେଖ। ଚାର୍ଜ ନାଇନ ନା? ଟିକେ ଚାର୍ଜ, ହଁ, ଟିକେ ଚାର୍ଜ ବସେଇ ଦିଅ। ତବ ତକ୍ ଆମେ ଖାଲିଥିରେ ଭିଡ଼ିଓ ବନଉଛୁ। ଇଟା ଦେଖୁନ୍, ସମସ୍ତଙ୍କୁ ବହୁତ ବହୁତ କ୍ଷମା ଚାହୁଁଛେ। ଆମର ଆବାଜ ନାଇଁ ଆସୁଥିଲା, ଆମର ସେ ଇଏରେ ବ୍ଲୁଟୁଥରେ ବ୍ୟାଟେରୀ ହିଁ ନାଇନ ବୋଧେ। ଆଜି ଆମେ ଲାଇଭ୍ ଆସିଛୁଁ ମା ମଙ୍ଗଳା ହ୍ୟାଣ୍ଡଲୁମ୍। ଆମର, ଆମେ ଷ୍ଟାର୍ଟ କର୍ମା ଆଜି ଥାନରୁ। କେତେ ସୁନ୍ଦର ଥାନ ହେଇଛେ। ଆଉ ଥରେ ଭଲ୍ କରି ଦେଖୁନ୍, ଇଟା ଦେଖୁନ୍, ଫୁଲ ମାଛ, ଫୁଲ ମାଛ, ଏତେ ସୁନ୍ଦର ବୋଇତ। ଇଟା ସବୁ ପୁରା ଗୁଟେ ଗୁଟେ କରି ଜନା ପଡୁଛେ ଇ ଥାନ। ଇଟା ହଉଛେ ଆପଣଙ୍କର ନବକୋଠି ଥାନ, ନବକୋଠି ଥାନ। ଇତାର ଦାମଟା ଆସବା 1200 ଟଙ୍କା ମିଟର। ବାକି ଥାନ ହେଇଛେ ବହୁତ ସୁନ୍ଦର, 120 ସୂତାର ଥାନ ଏ। ଇଟା ପୁରା ଗୁଟା ଥାନ ଆଭେଲେବଲ୍ ଅଛେ, ଯାହାକେ ଦରକାର ଜଲଦି ଜଲଦି କଣ୍ଟାକ୍ଟ କରବେ। ମେରୁନ୍ କଲର୍ ଉପରେ ନବକୋଠିର ପୁରା ଥାନ, ଛୋଟ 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 କାମ, ସୁନ୍ଦର କାମ। ଇଟା ଗୁଟେ ଆସିଯିବା, ଇଟା ଗୁଟେ ଥାନ ଆସିଯିବା। ଇଟା ଗୁଟେ ସୁନ୍ଦର ଥାନ ଅଛେ, ଦେଖୁନ୍, 900 ଟଙ୍କା ମିଟର ଆସବା, 900 ମିଟର ଆସବା। ଇଟା ଦେଖୁନ୍, କେତେ ସୁନ୍ଦର ହେଇଛେ ଇ ଥାନ। ଇଟା ସବୁ ଟିକେ କଷ୍ଟଲି ଥାନ ଏ, କିନ୍ତୁ ବହୁତ ସୁନ୍ଦର। ଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଥାନ ହେଇଛେ। ଇଟା ଡ୍ରେସ୍ ପିସ୍ ବି ଆଭେଲେବଲ୍ ଅଛେ ଆମର ପାଖେ, ଥାନ ବି ଆମର ପାଖେ ଆଭେଲେବଲ୍ ଅଛେ। ଇଟା ଦେଖୁନ୍, 250ନୁ 270 ଭିତରେ ଥାନ ମାନେ, 250, 270 ଏ ଥାନ ମାନେ ପଡ଼ବା। ଏଥିରେ ଆପଣ ସାର୍ଟ, ଢିଲା ଆଉ କୁର୍ତ୍ତି, ପ୍ୟାଚ୍ ୱାର୍କ ଦେଇକରି ଆପଣ କିଛି ବି ବନେଇ ପାରବେ। କମ୍ ରେଞ୍ଜର ଥାନ ମାନେ ଦେଖି ପକାମା। ଇଟା ବି ସେନ୍ତା 270 ଭିତର ଥାନ, ବ୍ଲାକ୍ କଲର୍ରେ ଆସବା, ସୁନ୍ଦର ହେଇଛେ, 270 ରୁପିଜ୍। ଲହରୀରେ ଦେଖୁନ୍, ଗ୍ରେ କଲର୍, ଇଟା ବି ହେନ୍ତି ରେଟ୍ରେ ଆସବା। 250ରୁ 300 ଭିତରେ ଇ ଥାନ ମାନେ ଆମର ପାଖେ ଆଭେଲେବଲ୍ ହେଇଯିବା, 250ରୁ 300 ଭିତରେ। ଇଟା ଦେଖୁନ୍, ଇଟା ଆମର ନିଜର ପ୍ରଡକ୍ସନ୍ ଏ, ଆମର ଗୁଟେ ପ୍ରଡକ୍ସନ୍ ହାଉସ୍ ଅଛେ, ଆମର ନିଜର ପ୍ରଡକ୍ସନ୍ ଏ। ଏ ପ୍ରଭା ଡିଜାଇନରେ ଇ ଥାନ ଆପଣଙ୍କୁ 700 ମିଟର ଆସବା। 700 ମିଟର ଆସବା। ଆସିଗଲା ଆମର ଫେଭରିଟ୍ ଉତ୍କଳ ରଶ୍ମି, 950 ରୁପିଜ୍ ଥାନ ଆସବା। ଇଟା ଦୁଇ ତିନ୍ ପ୍ରକାରର ଅଛେ, ଇଟା 950 ରୁପିଜ୍ ଆସବା। ଦରକାର ହେଲେ ଜଲଦି ଜଲଦି ବୁକ୍ କରବେ। ଇଟା ଆପଣଙ୍କର 1200 ଆସିଯିବା ଇ ଥାନ, ଇଟା 1200 ଆଏବା। ସବୁଥିରେ ଅଲଗା ଅଲଗା ପ୍ରାଇସ୍ ଅଛେ, ଅଲଗା ଅଲଗା କ୍ୱାଲିଟି ଅଛେ, ବାକି କ୍ୱାଲିଟି ସବୁ ଭଲ୍ ପଡ଼ବା, କ୍ୱାଲିଟି କିଛି ଇସ୍ୟୁ ନାଇଁ ହୁଏ। ବସାଲ, ଚାର୍ଜରେ ବସାଲ। ଟିକେ ଚାର୍ଜ ହେଇଗଲେ ୟୁଜ୍ କରମୁ। ଇଟା ତ ଆପଣଙ୍କୁ ମୁଇଁ ବତେଇଛେ, ଇଟା 250ରୁ 300 ତକ୍। ଇଟା କମେଣ୍ଟ ପଢ଼ୁଥିବ ଯଦି କିଏ। ଆମର ଭିଡ଼ିଓକେ ଜଲଦି ଜଲଦି ସେୟାର କରିଦଉନ୍, ୟୁଟ୍ୟୁବରେ, ଫେସବୁକରେ, ହ୍ୱାଟ୍ସଆପ୍ ଗ୍ରୁପରେ। ସେଥିରେ ଟିକେ ଲିଙ୍କଟା ସେୟାର କରିଦିଅ, ଇଏରେ, ଷ୍ଟାଟସ୍ରେ। ଏସବୁ 300 ଭିତରେ, 250ରୁ 300 ଭିତରେ ଏସବୁ ଥାନ ମାନେ ଆସିଯିବା। ଆପଣଙ୍କୁ ଯେନ୍ଟା ବି ଦରକାର, ଆପଣ ସ୍କ୍ରିନସଟ୍ ନେଇକରି ଆମକୁ ଦେଲେ ଆମେ ଆପଣଙ୍କୁ ସେ ଜିନିଷ ଆଭେଲେବଲ୍ କରିଦେବୁ। ସ୍ୱସ୍ତିକ କେତେ ସୁନ୍ଦର ହେଇଛେ ଦେଖ। ସ୍ୱସ୍ତିକ୍ କେତେ ସୁନ୍ଦର ହେଇଛେ। 300 ଟଙ୍କା ମାତ୍ର ଇଟା ମିଟର ଆସ୍ବା। ସ୍ୱସ୍ତିକ୍ର 300 ମାତ୍ର ଆସ୍ବା। ଏଟା ବି 300 ଆସ୍ବା। ଏଟା ଆଉ ଗୋଟେ ପସନ୍ଦ। ଏଇଟା ଆଉ ଗୋଟେ ପିସ୍। 350, 300, 250, 270, ଏମିତି ରେଞ୍ଜରେ ଏଇ ସବୁ ଆସିଯିବା। ଏଇଟା ଦେଖ, ଏଇଟା ଇ ଥାନ, ଏଇଟା ଆପଣଙ୍କୁ 400। ଏଇଟା ପୁରା ହାତ ବୁଣା କପଡ଼ା ଏ, 400 ଇ ଥାନ। ଏଇଟା ସାର୍ଟ, ଢିଲା କୁର୍ତ୍ତି, କେନ୍ସିଥିରେ ବି ୟୁଜ୍ କରିପାରବେ। 250, 270 ସବୁ। ବେବି ପିଙ୍କ ଅଛେ ଆମର ପାଖେ ଆଭେଲେବଲ୍। ଆପଣମାନେ ଆମର୍ନୁ ଜିନିଷ ନେସନ୍, ଆପଣ ଫିଡ଼ବ୍ୟାକ୍ ଦେବେ, କେନ୍ତା ଲାଗ୍ସି, ଆଉ ଯଦି କିଛି ଆମର୍ନୁ ଭୁଲ୍ ହଉଛେ କି ଆମେ କେନ୍ତା ସର୍ଭିସ୍ ଦଉଛୁଁ, ଆମର୍ ଫିଡ଼ବ୍ୟାକ୍ ଦେବେ। ଆମେ ଆମର୍ ଯେନ୍ମାନେ ବି ଆମର୍ ଅର୍ଡ଼ର୍ ଦେସନ୍, ଆମର୍ ପାଖେ ପ୍ରଡ଼କ୍ଟ ଥିଲେ ଆମେ ସାଙ୍ଗେ ସାଙ୍ଗେ ସେଟା ସେମ୍ ଡେରେ ହିଁ ଡିସ୍ପାଚ୍ କରିଦେସୁଁ। ବାକି ଯଦି ଏନ୍ତା କେନ୍ସି କୁର୍ତ୍ତି, ସ୍ପେଶାଲି କୁର୍ତ୍ତିରେ ହିଁ ଟିକେ କେବେ କେବେ ଲେଟ୍ ହେସି, ହେଥିଲାଗି ସେଟା ଯଦି ବନାବାର୍ ସାଇଜ୍ ଆଭେଲେବଲ୍ ନାଇଁ ଥାଏ ତ ବନାବାର୍ ଲାଗି ପଡ଼୍ସି। ଏସବୁ ଥାନ ମାନେ 300, 250, 300, ଇ ସବୁ ରେଞ୍ଜରେ ଇ ଥାନ ମାନେ ଅଛେ। 300ର ଥାନ ମାନେ ଆସ୍ବା। ଆପଣ ଜଲ୍ଦି ଜଲ୍ଦି ଭିଡ଼ିଓକେ ସେୟାର କରିଦଉନ୍, ତ ଆପଣ ଜାନିପାରବେ ସମସ୍ତେ କି ମା ମଙ୍ଗଳା ହ୍ୟାଣ୍ଡଲୁମ୍ରେ ଆମେ ବହୁତ ଦିନ ପରେ ଲାଇଭ୍ରେ ଆସିଛୁଁ। ତ ଏଥିରେ କିଛି ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଆପଣ କମ୍ ରେଞ୍ଜ ବାଲା ଦେଖେଇଦେଲି ସବୁ ଥାନ। ଚାଲୁନ୍ ଦେଖମା ଟିକେ ଏବେ ବେଶୀ ରେଞ୍ଜ ବାଲା ଥାନ। ଏଇଟା 700, 700 ଏଇଟା ଆମର ସାଇଜ୍ ଆସ୍ବା 700, ପର୍ ମିଟର 700। ଏଇଟା ଦେଖୁନ୍ କେତେ ସୁନ୍ଦର ହେଇଛେ ଇ ଥାନ। ଏଇଟା ଆପଣଙ୍କୁ 650 ରୁପିଜ୍ ପଡ଼ବା। ସୁନ୍ଦର ହେଇଛେ ମେରୁନ୍ କଲର୍ରେ, 650 ରୁପିଜ୍ ଇ ଥାନ ପଡ଼ିଯିବା। ଉତ୍କଳ ଲକ୍ଷ୍ମୀ ତ ଆପଣଙ୍କୁ ବତାଲି, 950ରୁ 1200 ତକ୍ ଉତ୍କଳ ଲକ୍ଷ୍ମୀର ଭେରାଇଟି ଅଛେ। କାଲି ଦେଲେ ଚଲବା ବୋଲେ କାଲି ଦମା। କାଲି ଦେଲେ ଚଲବା, ଏଛେନ୍ ଲାଇଭ୍ ଷ୍ଟାର୍ଟ କରିଛେଁ ତ। କାଲି ଦେଲେ ସେମାନେ ଆଜି ଇଟା 750, 800 ଏନ୍ତା ମିଟର ଆସ୍ବା। ଇଟା 600, 600 ଆସ୍ବା। ଇଟା ଆପଣଙ୍କୁ 650 ରୁପିଜ୍ ଆସ୍ବା। ଏସବୁ ଥାନମାନେ ଦେଖୁନ୍, ଥାନମାନେ ଯଦି ଭଲ୍ ଲାଗୁଛେ ଡ୍ରେସ୍ ବନାବାର୍ ଲାଗି, ଆପଣ ଅର୍ଡ଼ର କରବେ। ଇଟା ବି ଆସିଯିବା ଆପଣଙ୍କର 600କେ। ଇଟା ବି ଆସିଯିବା 600କେ। ଇ ଥାନ ଆସିଯିବା ଆପଣଙ୍କୁ 750 ରୁପିଜ୍ରେ। ଇଟା ବି ଗୁଟେ ପ୍ରକାର ଉତ୍କଳ ରଶ୍ମିର ଥାନ ଏ। ଦେଖୁନ୍, କେତେ ସୁନ୍ଦର ହେଇଛେ। ଇଟା 750 ରୁପିଜ୍ ଇଟା ମିଟର ପଡ଼ବା। କଷାଫଲିର ସବୁ ଭେରାଇଟି, ଇଟା 850 ରୁପିଜ୍, 900 ଏନ୍ତା ରେଞ୍ଜରେ ଆସିଯିବା। ବହୁତ ସୁନ୍ଦର ସୁନ୍ଦର ହେଇଛେ। ଇଟା ଗୁଟେ ଅଛେ ଦେଖୁନ୍, ଇଟା 700ରେ ଆସବା। ଆମ ପାଖେ ଆହୁରି ବହୁତ ଥାନ ଅଛେ। 850 ରୁପିଜ୍ରେ ଆସବା। 650 ରୁପିଜ୍। ଇଟା ଆସିଯିବା 700ରେ। ଇଟା ବି ବହୁତ ସୁନ୍ଦର ହେଇଛେ, ଇଟା ବି ତାର ଜାଗାରେ ବହୁତ ସୁନ୍ଦର ହେଇଛେ। ମ୍ୟାଡ଼ାମ୍ ତ ଯେନ୍ ଲାଇଭ୍ରେ ଅଛନ୍, ଛାଡ଼ିକି କରିଦେଲେ ଫାଷ୍ଟ ଦେବେ। ହଁ। 650 ରୁପିଜ୍। ଗୋଟେ କେତେ ସୁନ୍ଦର ତୀର ଡିଜାଇନ, 700। ଆଜି ପଠା ବି ତ କହିଥିଲେ, ସେ ପାଟଟା ନୁହେଁ ପଠା, ପଠା ବି କହିଥିଲେ। ଅଛେ ଆଭେଲେବଲ୍, ପଠା ବି କହିଛନ୍ ଆଜକେ। ଇଟା ଆସିଯିବା 1150 ରୁପିଜ୍ରେ। ଇଟା ବି ଆସିଯିବା 1150 ରୁପିଜ୍ରେ। ଇଟା ଏଗେନ୍ ଆସିଯିବା 700ରେ। ଇଟା ଆସିଯିବା 850ରେ। ଇଟା ଆସିଯିବା 700ରେ, 700। ଆପଣଙ୍କୁ କିଛି ବି ଥାନ୍ ଭଲ୍ ଲାଗୁଛେ, ଆପଣ ଆମକୁ ଡାଇରେକ୍ଟ ହ୍ୱାଟ୍ସଆପ୍ରେ କଲ୍ କରିପାରବେ। ଟିକେ ସାଉଣ୍ଡ କମ୍ କରବେ। ହ୍ୱାଟ୍ସଆପ୍ରେ ଆପଣ ସ୍କ୍ରିନସଟ୍ ଦେଇକରି ଆମକୁ ପଠାବେ। ଆମେ ଆପଣଙ୍କୁ ଅଲ୍ ଓଭର୍ ଇଣ୍ଡିଆ ଆପଣ ଯେନ ବି ଥିବେ, ଆମେ ଆପଣଙ୍କୁ ହୋମ୍ ଡେଲିଭରି କରିକରି ଦେଇଦେମୁ। ଇଟାର ରେଞ୍ଜ ଆସବା 350 ରୁପିଜ୍। ଇ ଥାନ ମାତ୍ର 350 ରୁପିଜ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, 350 ରୁପିଜ୍ରେ ଆସବା। ଇଟା ଆସବା ବୋଇତ ଡିଜାଇନ। ବୋଇତ ଡିଜାଇନରେ କୁର୍ତ୍ତି ବନାଲେ ବହୁତ ହି ସୁନ୍ଦର ଦିଶସି। ବୋଇତ ଡିଜାଇନ ଇଟା ଆସିଯିବା 950 ରୁପିଜ୍ ମାତ୍ର। ଇଟା ଆସବା 270 ରୁପିଜ୍। ଇଟା ଆସବା 350 ରୁପିଜ୍, 350 ରୁପିଜ୍ରେ ଇ ଥାନ ଆସିଯିବା। 350 ରୁପିଜ୍ରେ କେତେ ସୁନ୍ଦର ସୁନ୍ଦର ଥାନ ଅଛେ ଦେଖ। ଇଟା 750 ରୁପିଜ୍ରେ ଆସବା। ଆମର ଏଛେନ୍ ଘଣ୍ଟେ 1.5 ଘଣ୍ଟା ଚାଲବା। ଆସଲ ମୁଇଁ କିଛି ନାଇଁ କହିବି, କାଲି ଯାଇକରି କଥା ଲାଗୁଛି। 850 ରୁପିଜ୍ରେ ଏସବୁ ଆସବା। ବହୁତ ସୁନ୍ଦର ହେଇଛେ ଥାନ ମାନେ ଦେଖ, 850 ରୁପିଜ୍ରେ ଏସବୁ ଥାନ ଆସିଯିବା। ଆମର ତ ଏବେ ଷ୍ଟିଚିଂ କାମ ବି ଷ୍ଟାର୍ଟ ହେଇଗଲାନ। ଆପଣମାନେ ଯଦି ଷ୍ଟିଚିଂ କରବାର୍ ଲାଗି ବି ଆମକୁ ଦେବେ ତ ଆମେ ଷ୍ଟିଚିଂ କରି କରି ଆପଣଙ୍କୁ ଦେଇପାରମୁ। ଏଇଟା ଆସିଯିବା 850 ରୁପିଜ୍ରେ ମାତ୍ର। ଏଇଟା ଗୋଟେ କେତେ ସୁନ୍ଦର ହେଇଛେ ଦେଖ। ଏଇଟା ଆସିଯିବା ଆପଣଙ୍କୁ 950 ରୁପିଜ୍ରେ। ସବୁଥିରେ ଥାନର ଅଲଗା ଅଲଗା ରେଟ୍ ଅଛି, ଅଲଗା ଅଲଗା ପ୍ରାଇସ୍ ଅଛି। ଏଇଟା ଆସିଯିବା ଆପଣଙ୍କୁ 650 ରୁପିଜ୍ରେ। ଏଇ ଗୋଟେ ଡ୍ରେସ୍ ପିସ୍ ବହୁତ ସୁନ୍ଦର ହେଇଛେ। ହଁ, ବହୁତ ସୁନ୍ଦର ହେଇଛେ ଦେଖୁନ୍ ଟେରା ସବଟା। ଏଇଟା ଆସିଯିବା 850 ରୁପିଜ୍। ଅସ୍କିନି ଦେଖେଇଦେମା ଲାଷ୍ଟ। ଇଟା ବି ଆସିଯିବା ଦେଖୁନ୍ ଆପଣଙ୍କର 750 ରୁପିଜ୍। ଅଶ୍ୱିନୀ ପାଟ ହ୍ୱାଇଟ୍‌ରେ ଗ୍ରୀନ୍ ବର୍ଡର ଅଛି କି ମ୍ୟାମ୍? ହ୍ୱାଇଟ୍‌ରେ ଗ୍ରୀନ୍ ଅଶ୍ୱିନୀ ପାଟ, ହେ ଦେଖେ ମ୍ୟାଡ଼ାମ୍, ଆସୁଥିବା। ବାକି ମୋର୍ ପାଖେ ହ୍ୱାଇଟ୍ ରେଡ୍ ଆଉ ହ୍ୱାଇଟ୍‌ରେ ବ୍ଲାକ୍ ଆଭେଲେବଲ୍ ଥିସି। ଇଟା ଛୋଟ ଅଶ୍ୱିନୀ ଦେଖୁନ୍, ଇଟା 1200 ଆସ୍ବା, ଇଟା 1200 ଆସ୍ବା। ଆଉ ବଡ଼ ଅଶ୍ୱିନୀ କାଇଁ ହେଲା? ବଡ଼ ଅଶ୍ୱିନୀ, ଏନ୍ତା ଟାଇପ୍‌ର ବଡ଼ ଅଶ୍ୱିନୀ, ଇଟା ମିଡିଲ୍ ଅଶ୍ୱିନୀ ଏ। ଇଟା 1150 ରୁପିଜ୍ ଆସେ। ଆଉ ଅଶ୍ୱିନୀ? ବିନିତା ମ୍ୟାଡ଼ାମ୍, ମ୍ୟାମ୍ ହ୍ୟାଲୋ ଲେଖିଛେ। Hello madam. ମୋର୍ ଆବାଜ ନାଇଁ ଆସୁଥିବା? ଅନୁପମା ମ୍ୟାମ୍ ଲେଖିଛନ୍, ବହୁତ ସୁନ୍ଦର କଲେକ୍ସନ୍। Thank you madam. ଆପଣମାନେ କମେଣ୍ଟ କଲେ ଆମକୁ ଏନକରେଜ୍ ଆମେ ହେସୁଁ। ଇଟା ଆସିଯିବା ଆପଣଙ୍କର 1000 ଟଙ୍କା ମିଟର। ଇ ସବୁ ଆସ୍ବା 270, 250 ରେଞ୍ଜରେ। ଇଟା 700 ଆସ୍ବା। ଆପଣଙ୍କୁ କିଛି ବି ଭଲ୍ ଲାଗୁଛେ ବୋଇଲେ ଆପଣ ଆମକୁ, ଆମର ପାଖେ ଥାନର କଲେକ୍ସନ୍ ଏବେ ବହୁତଟେ ଆଲାନ। ଆପଣଙ୍କୁ କିଛି ବି ଭଲ୍ ଲାଗ୍ବା ବେଲେ ଆମକୁ ହ୍ୱାଟ୍ସଆପ୍‌ରେ ବତାବେ। ଥାନ ତ ଆହୁରି ବି ବହୁତ ଅଛେ। ଥାନ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆମକୁ ଭିଡ଼ିଓ କଲ୍ କରିକିରି ବି ଦେଖିପାରବେ। ଏସବୁ ଥାନ ଆମର ଆସିଯିବା 650, 700, 650 ଏମିତି ରେଞ୍ଜରେ। ସବୁ ରେଞ୍ଜର ଏବେ ଥାନ ଆମର ପାଖେ ରହିଲାନ। ଥାନ ଦେଖବାର୍ ଲାଗି ହେଲେ ଆମକୁ ଭିଡ଼ିଓ କଲ୍ ବି କରିପାରବେ। ଆଉ ଆମେ ତ ସବୁ ଥାନ ଦେଖେଇ ଦେଇଛୁଁ, ଆପଣ ସ୍କ୍ରିନସଟ୍ ନେଇକିରି ବି ଆମକୁ ଦେଲେ ଆମେ ଆପଣଙ୍କୁ ସେଇଟା ଆଭେଲେବଲ୍ କରବାର୍ ଲାଗି ଚେଷ୍ଟା କରମୁ। ଚାଲ ଦେଖମା ଏବେ କୁର୍ତ୍ତି, କୁର୍ତ୍ତି ଦେଖମା। ସବୁଥିରୁ ସୁନ୍ଦର ଗୁଟେ ଆଏ କି ଆମର୍ ପ୍ରଡକ୍ସନ୍ ଟିକେ ଦେଖାମି ମୁଇଁ, ଆମର୍ ପ୍ରଡକ୍ସନ୍ ଟିକେ ଦେଖମା। ଆମର୍ ପ୍ରଡକ୍ସନ୍ ଦେଖୁନ୍, କେତେ ସୁନ୍ଦର ପ୍ରଡକ୍ସନ୍। ଇଟା ଆମର୍ ଥାନ କପଡ଼ା, ଆମର୍ ପ୍ରଡକ୍ସନ୍ କଲା ଥାନ କପଡ଼ା। ଇ ଥାନ କପଡ଼ାରେ କେତେ ସୁନ୍ଦର କୁର୍ତ୍ତି ବନେଇ ହେବା, ସର୍ଟ ବନେଇ ହେବା, ଢିଲା ବନେଇ ହେବା। ଏଇଟା ସବୁ ଆଉ ପୁରା ଟାଇଟ୍ କପଡ଼ା, ବହୁତ ସଫା କାମ, ସୁନ୍ଦର ହେଇଛେ ଦେଖ। ଏଇଟା ଆମର୍ ପ୍ରଡକ୍ସନ୍ ଅଛି, ମା ମଙ୍ଗଳା ହ୍ୟାଣ୍ଡଲୁମ୍‌ର ନିଜର ଓନ୍ ପ୍ରଡକ୍ସନ୍। ଆମର୍ ପାଖେ ଦୁପଟ୍ଟା ବି ବହୁତ କଲେକ୍ସନ୍ ଆସ୍ବା। 1000ରୁ ଅରିଜିନାଲ୍ ସମ୍ବଲପୁରୀ ଦୁପଟ୍ଟା ମିଲିଯିବା 1000ରୁ। ବିନିତା ମ୍ୟାମ୍ କହୁଛନ୍, ମ୍ୟାଡ଼ାମ୍, ଗାଉନ୍ କିଛି ନୂଆ ଆସିଛି କି? ଆସିଛେ ମ୍ୟାଡ଼ାମ୍, ନୂଆ ଗାଉନ୍। ଟିକେ ନଜର ଦେମା ନୂଆ ଗାଉନ୍ ଉପରେ। ଏନ୍ତେ ସବୁ ଇଟା 1000-1200 ଭିତର ଦୁପଟ୍ଟା ରହେବା। ବହୁତ ସାରା କଲେକ୍ସନ୍। ଆପଣମାନେ ଦୁପଟ୍ଟା କଲେକ୍ସନ୍ ଦେଖବାର୍ ଲାଗି ହେଲେ ଆଉ ଥରେ ଆମେ ସେ ତାର୍ ଭିଡ଼ିଓଟେ ବନାମା। ଆଉ ବାକି ଦୁପଟ୍ଟା କିଛି ନାଇଁ ହେଲେ ବି 500 ପିସ୍ ଆଭେଲେବଲ୍ ଥିବା, 500 ପିସ୍ ଆଭେଲେବଲ୍ ଅଛି ଦୁପଟ୍ଟା। ସବୁ ଦୁପଟ୍ଟା ହେ, 500 ପିସ୍ ଆଭେଲେବଲ୍ ଥିବା। ଗାଉନ୍ ଆଡ଼େ ଟିକେ ଯିମା। ଆମର୍ ପାଖେ ଏନ୍ତି ଅର୍ନାମେଣ୍ଟସ୍ ବି ଆମେ ବନାସୁଁ। ଅର୍ନାମେଣ୍ଟସ୍ ଟିକେ। କର ତ ମାନସୀ, ଅର୍ନାମେଣ୍ଟ ଦେଖାମା, ଆସ ପୂଜା। ଆମର ଏଟା ଅର୍ନାମେଣ୍ଟସ୍ ବନସି। ଆମର ଗୁଟେ ଦିଦି ଅଛନ୍, ବହୁତ ସୁନ୍ଦର ଅର୍ନାମେଣ୍ଟସ୍ ବନାସନ୍। ଆପଣମାନେ ଅର୍ନାମେଣ୍ଟସ୍ ଦରକାର ବେଲେ ଆମକୁ କଣ୍ଟାକ୍ଟ କରିବେ। ବହୁତ ସୁନ୍ଦର ସୁନ୍ଦର ଅର୍ନାମେଣ୍ଟସ୍ ମାନେ ଅଛେ। ଆସୁଛେ ଆବାଜ? ହଁ, ଦୁପଟ୍ଟା ତ ପହଞ୍ଚିଛି, ନେଟ୍ ଅନ୍ ଅଛେ। କାଟ, ଭିଡ଼ିଓ ଟିକେ କାଟ। ଚେକ୍ କର, ଆବାଜ ଆସୁଛେ କି ନାଇଁ। ଇତାର କାନ। ଆମେ ଦୁଇ ଚାରଟା ଦେଖେଇଦେମା। ଆମର ପାଖେ ଏନ୍ତା ଅର୍ଣ୍ଣାମେଣ୍ଟସ ମାନେ ସମ୍ବଲପୁରୀରେ ମ୍ୟାଚିଂ କରି କରି ପିନ୍ଧବାର୍ ଲାଗି ବୋଲି ଏନ୍ତା ଥିସି। ବହୁତ ପ୍ରକାର ଭେରାଇଟିରଟା ଅଛି ଆମର ପାଖେ। ସୁନ୍ଦର ସୁନ୍ଦର କଲର କମ୍ବିନେସନରେ ସବୁ ବନା ହେଇଛେ। ଏଟା ସବୁ ଆଭେଲେବଲ ରହେବା। ଏଟା ଗୁଟେ ବହୁତ ସୁନ୍ଦର ହେଇଛେ। ଏଟା ଲାଷ୍ଟ ଦେଖେଇଦେମା। ଆପଣମାନଙ୍କୁ ଅର୍ଣ୍ଣାମେଣ୍ଟ ଦରକାର ହେଲେ ଆମକୁ କଲ୍ କରବେ, ଆମର ପାଖେ ତାର ଫଟୋ ବି ଅଛି, ଆମେ ସେୟାର କରିଦେମୁ। ହଁ, ହଁ। ମା ମଙ୍ଗଳା ହ୍ୟାଣ୍ଡଲୁମ୍, ଆମର ଲେଡିଜ୍ ଟିମ୍, ଲେଡିଜ୍ ୱାର୍କ। କେନ୍ସି ବି ଜାଗାରେ ଏତ୍କି ସୁନ୍ଦର ଅର୍ଣ୍ଣାମେଣ୍ଟସ ବନେଇ କରି କେହି ଦେଇ ନା ପାରନ୍। ଇଟା 600 ୱିଥ୍ କାନର ଆସବା, 600 ରୁପିଜ ଆସବା। ତାର କାନରଟା କାହିଁ ଗଲା? ନାଇଁ, କାନରଟା ଥିବା ନା। ଏ ସବୁ 600 ଆସବା। ଆଉ କାନର, ଛୋଟ ଛୋଟ କାନର ଅଛେ, କାନର ସେପାରେଟ ଅଛେ, ସେଟା ମାନେ 70 ରୁପିଜ, କେନ୍ଟା 60 ରୁପିଜ, କେନ୍ଟା 80 ରୁପିଜ, ଏନ୍ତା ଅଛେ। ସବୁ ଅଛି। ରୀତା, ଆସ ଟିକେ, ଏଟା ରଖିଦେବ। ଅର୍ଣ୍ଣାମେଣ୍ଟସ ଲାଗି କଣ୍ଟାକ୍ଟ କରବେ, ଆମର ନମ୍ବର ତ ତଲେ ଶୋ ହଉଛେ। ଯେବେ ବି ଯେନ୍ଟା ଦରକାର ଆମକୁ କହେବେ, ଆମେ ଦେମୁ, ଆଭେଲେବଲ କରମୁ। ଚାଲୁନ୍ ଦେଖମା ରାଉଣ୍ଡ କୁର୍ତ୍ତି। 600 ଆସବା, 600 ଆସବା, ସେଟ୍ ପୁରା 600 ଆସବା। ଇଟା ଅରେଞ୍ଜ। ମାନସୀ, ସାଉଣ୍ଡ କମ୍ କର। କମେଣ୍ଟ କିଛି ଆସଲେ ପଢୁଥିବ ପୂଜା। 1800, 1800। ଆମେ କମ୍ ଦାମ ଦେଖମା, କମ୍ ଦାମରୁ ଆମର ପାଖେ ବି ଥିସି। 1800 ବାଲା ଡାଇରେକ୍ଟ ନାଇଁ ଦେଖ, ଆମର ପାଖେ ଯେନ୍ କମ୍ ରେଟ୍ ଅଛେ, କାହିଁ ଗଲା କି ସେଟା? ଇଟା ଗୁଟେ ଅଛେ, ଇଟା ଆସିଯିବା ଏକ୍ସେଲ ସାଇଜରେ 1400 ମାତ୍ର, 1400 ଟଙ୍କା। ସେ ଚାର୍ ପାଞ୍ଚ ପିସ୍ ଯେନ୍ ଥିଲା, ଏଟା କାହିଁ ଗଲା? ଭିତରେ ଅଛେ। ମୁଇଁ ତାକେ ସେଣ୍ଡ କରବ କହିଥିଲି ନା। ଆମର ପାଖେ ଏନ୍ତା ହ୍ୱାଇଟ୍ କଲର୍ ଆସବା, ହ୍ୱାଇଟ୍ କଲର୍ ଏ ଲାଇନ୍ କୁର୍ତ୍ତି ଆସବା। ଆମର ଷ୍ଟିଚିଂ କ୍ୱାଲିଟି ଆକ୍ଚୁଆଲି ବହୁତ ବଢ଼ିଆ। ଏଥିରେ ଦେଖୁନ୍ କେତେ ଦୂର ତକ୍ ଲାଇନିଂ ଆଏବା, ଲାଇନିଂ ପୁରା ତଲ୍ ତକ୍ ଆଏବା। ଯେତେ ମିଟରରେ କୁର୍ତ୍ତି ବନସି, ହେତ୍କି ମିଟରର ଅସ୍ତର ଦିଆହେସି। ସେଥିର୍ଲାଗି ଆମର୍ କୁର୍ତ୍ତି ଟିକେ 1800, 1900 ଟଙ୍କା ପଡ଼ିଯାଏସି। କ୍ୱାଲିଟି ଟିକେ ଠିକ୍ ରହେସି, ଯେନ୍ଟା ଆପଣ ମାନେ ପିନ୍ଧି ପାରବେ ଭଲ୍ କରି। ଆଉ କିଛି ବି ବନେଇ କରି ଦଉଛନ୍ ଲୋକମାନେ। ଇଟା ଗୁଟେ ଦେଖୁନ୍ କେତେ ଘେର ଅଛି। ଇଟା ମାତ୍ର 2000 ଟଙ୍କା ପଡ଼ବା। ଘେର ଦେଖୁନ୍ ଇତାର, ଆଉ ଘେର କରମି ବେଲେ ଆଉ ହେବା। 2000 ଟଙ୍କା ପଡ଼ବା ଏଇଟା। ଭଲ୍ କରି ଦେଖୁନ୍, ଆପଣମାନେ ପରେ ଦେଖିଲେ ବି, ଯେନ୍ମାନେ ବି ଦେଖୁଛନ୍, ସେମାନେ ସ୍କ୍ରିନସଟ୍ ଦେଇକରି ଆପଣଙ୍କୁ କିଛି ଭଲ୍ ଲାଗ୍ବା ବେଲେ ଆମକୁ ପରେ ସେୟାର କରବେ, ଆମେ ସେଟା ସାଇଜ୍ ଦେଖିକରି ଆଭେଲେବଲ୍ କରୁ। ଏଇଟା ଗୁଟେ ଅଛେ। ହଁ, ଡ୍ରେସ୍ ଦେଖାମା। ଏଇଟା ଗାଉନ୍ ଦେଖେଇ ସାରିଲା ପରେ ଡ୍ରେସ୍ ଦେଖାମା। ଏ ଡ୍ରେସ୍ ଟିକେ ଦେବେ। ଏ ଡ୍ରେସ୍ ଆମର ଅଛେ ମା ମଙ୍ଗଳା ହ୍ୟାଣ୍ଡଲୁମ୍, ମେନ୍ ରୋଡ, ବୁଢ଼ାରଜା, ସମ୍ବଲପୁର। ସମ୍ବଲପୁରରେ ଆମର ସପ୍ ଅଛେ। ଆମର ସପ୍ ଗୁଟେ ଜେନୁଇନ୍ ସପ୍ ଆଏ। ଆମେ ଇନ ଖାଲି ଲେଡିଜ୍ କାମ କରସୁଁ। ଆମର ସପ୍‌ର ନାଁ ହଉଛେ ମା ମଙ୍ଗଳା ହ୍ୟାଣ୍ଡଲୁମ୍। ମାଙ୍କର ନାଁରେ ସପ୍ ଅଛେ। ବହୁତ ବଢ଼ିଆ ସପ୍ ଆଏ, ଆପଣମାନେ ଭିଜିଟ୍ କରୁନ୍। ଇତାର ସାଇଜ୍ ଅଛେ 42 ସାଇଜ୍। ଇଟା ପଡ଼ବା 1800 ରୁପିଜ୍। ଆମର କୁର୍ତ୍ତି ଯେତ୍କି ମିଟର ଆଏସି, ଆମର ଭିତରେ ଲାଇନିଂ ବି ହେତ୍କି ମିଟର ଦେସୁଁ ଆମେ। ଭଲ୍ କ୍ୱାଲିଟି ସବୁ ରହେବା। ମ୍ୟାଡ଼ାମ, ଟେମ୍ପଲ ବର୍ଡର ଶାଢ଼ୀ ଦେଖାନ୍ତୁ। ଦେଖାମା ମ୍ୟାଡ଼ାମ। ଏବେ ଗାଉନ୍ ଟିକେ ଦେଖିଦଉନ୍ ଆପଣ, ଗୁଟେ ପରେ ଗୁଟେ ଦେଖାମା ବେଲେ ଡିସିପ୍ଲିନ ରହେବା, ଭଲ୍ ହେବା। ଏଟା ଗୁଟେ ବେବି ପିଙ୍କର ଗାଉନଟେ ଅଛେ, ଦେଖ। ଗାଉନକେ ଇ ତଲର ଧଡ଼ିରୁ ଦେଖାଅ। କଫି କଲର ଆସବା, ମାଛ ଧଡ଼ି ରହେବା, ତାପରେ ବେବି ପିଙ୍କର କାମ ରହେବା। ତାପରେ ଇନ ନର୍ତ୍ତକୀ, ଉପରେ ନର୍ତ୍ତକୀ ଅଛନ୍, ଦେଖୁନ୍, ସୁନ୍ଦର ହାତୀ ଆଉ ନର୍ତ୍ତକୀ ଅଛନ୍। ଇ କୁର୍ତ୍ତିର ଦାମ 2200 ଟଙ୍କା ଆସବା। ଇତାର L, XL, double XL available ଅଛେ। L, XL, double XL ତିନି ସାଇଜ୍ ଆଭେଲେବଲ୍ ଅଛେ। ଇଟା ଗୁଟେ ଦେଖୁନ୍, ଇଟା ବି 2200ରେ ଆସବା। ଇଟା ଧଡ଼ି ଦେଖୁନ୍, ତାର ଲାଇନିଂ ଦେଖୁନ୍, ସୁନ୍ଦର ହେଇଛେ। କୁର୍ତ୍ତିଟା ତଲୁ ଉପରୁ ଦେଖ, ଉପରଟା ଦେଖ। ଇଟା ବି L, XL, double XL ଆସବା। ଇଟାର ଦାମ ବି 2200 ଆସବା। ଆମର ପାଖେ ଆସବା ଉତ୍କଳ ଲକ୍ଷ୍ମୀର କୁର୍ତ୍ତି। କେତେ ସୁନ୍ଦର ହେଇଛେ ଦେଖୁନ୍ ଉତ୍କଳ ଲକ୍ଷ୍ମୀର କୁର୍ତ୍ତି। ଏଇଟା ବି ଆସିଯିବା ଆପଣଙ୍କୁ 2200। ସୁନ୍ଦର ହେଇଛେ ଉତ୍କଳ ଲକ୍ଷ୍ମୀ କୁର୍ତ୍ତି, ତାର ଘେର ଦେଖୁନ୍, କେତେ ଘେର ଦିଆ ହେଇଛେ। 2200କେ ଆସବା ଏଇ କୁର୍ତ୍ତି। ରେଟ୍ ଟିକେ ଆଉ ଡବଲ ଏକ୍ସେଲ। କାହାର? ଉତ୍କଳ ଲକ୍ଷ୍ମୀ। ଏଇଟା 2200 ଆସବା। ଆଉ ଗୁଟେ ଟାଇପର ବନା ହେସି, ସେଟା 2000କେ ବି ଦେଇ ହେବା। ଆଉ ଇତାର ଡବଲ ଏକ୍ସେଲ ଆଭେଲେବଲ୍ ଅଛି ଆମର ପାଖେ। ଆପଣ ଯଦି ଦରକାର, ଆମକୁ ଉତ୍କଳ ଲକ୍ଷ୍ମୀର ପିକ୍‌ଟା ପଠେଇ ଦଉନ୍, ଡବଲ ଏକ୍ସେଲ ସାଇଜ୍ ଲେଖିକରି ପେମେଣ୍ଟ ଆଉ ଆଡ୍ରେସ୍ ଦେଇ ଦଉନ୍, ଆମେ ଆପଣଙ୍କୁ ପଠେଇଦେମୁ। ଇ ହ୍ୱାଇଟ୍‌ରେ ବି ସବୁ ସାଇଜ୍ ଆଭେଲେବଲ୍ ଅଛେ। ହ୍ୱାଇଟ୍ କଲର୍‌ରେ ମୁଇଁ ଦେଖେଇଥିଲି ପହିଲା ଗୁଟେ, ଏଥିରେ ବି ସବୁ ସାଇଜ୍ ଆଭେଲେବଲ୍ ଅଛେ। ଇଟା 1800 ପଡ଼ବା, 1850 ଥିଲା, 1800 ପଡ଼ବା। 1800 ବି ଆମର ନିଜର ପ୍ରଡକ୍ସନ୍ ଷ୍ଟାର୍ଟ ହେଇଗଲାନ, 1800ରେ ଆମେ ଆପଣଙ୍କୁ ଦେଇପାରମୁ। ଇଟା ଗୁଟେ ଫ୍ରକ୍ ଟାଇପର ଅଛେ, ଦେଖ, ଇଟା ଜଷ୍ଟ 1500ରେ ଆସବା। 1500ରେ ଇଟା ସମ୍ବଲପୁରୀ ଆଏ। ଚେକ୍ ଚେକ୍ ଦେଖିକରି ନାଇଁ ଭାବେ ସମ୍ବଲପୁରୀ ନା, ସମ୍ବଲପୁରୀ ଆଏ। 1400, ସରି, 1500ରେ ଆଭେଲେବଲ୍ ହେବା। ଇଟା ଗୁଟେ ଗାଉନ ଦେଖୁନ୍, ଇଟା 44 ସାଇଜରେ ଗାଉନଟେ ଅଛେ। ଇଟା ଦେଖାମି ଆମେ ଆପଣଙ୍କୁ, କେତେ ବଡ଼ ଅଛେ ଦେଖୁନ୍ ଇତାର ଘେର। ଦେଖୁନ୍ କେତେ ସୁନ୍ଦର ହେଇଛେ। ଇଟା ଆପଣଙ୍କୁ ଜଷ୍ଟ 2000 ଟଙ୍କାରେ ଆସବା, 2000ରେ ପଲେଇ ଆସବା ଇଟା। ଇଟା ଅଛେ 44 ସାଇଜରେ, 44 ସାଇଜରେ ଆଭେଲେବଲ୍ ଅଛେ। ପଛାଡ଼େ ମେରୁନର ପୁରା କପଡ଼ା ଲାଗିଛେ। ଇଟା 1800ରେ ଆସିଯିବା, 1800 ଆସିଯିବା। ଏଟା ବି କେତେ ସୁନ୍ଦର ହେଇଛେ ଦେଖୁନ୍। ଏ ସବୁ 2000, 2200 ଏନ୍ତି ରେଞ୍ଜର। ଇଟାର L, XL, double XL ତିନିଟା ସାଇଜ ଅଛେ। L, XL, double XL। ଏଟା ଗୋଟେ ହ୍ୱାଇଟରେ ବହୁତ ଆଟ୍ରାକ୍ଟିଭ ଲାଗୁଛେ ଦେଖୁନ୍। ସୁନ୍ଦର ହେଇଛେ। ତାର ପୋଟଲି କେତେ ସୁନ୍ଦର ଲାଗୁଛେ ଦେଖୁନ୍। ପୋଟଲି ଦେଖିକିରି ହିଁ ଖୁଶ ହେଇଯିବେ। ଇତାର ଆମର ପାଖେ ଅଛେ 44 ସାଇଜ, 42 ସାଇଜ ଅଛେ, ଦୁଇଟା ସାଇଜ ଅଛେ ଆଭେଲେବଲ। ସୁନ୍ଦର ହେଇଛେ ଦେଖୁନ୍। ପିଙ୍କ ଯେନ୍ ମାନେ ଖୋଜୁଛନ୍, ପିଙ୍କ ଆମର ପାଖେ ଆଭେଲେବଲ ଅଛେ, ମାତ୍ର 1600ରେ ଆଭେଲେବଲ ଅଛେ। ପିଙ୍କ କୁର୍ତ୍ତି ମାତ୍ର 1600ରେ ଆଭେଲେବଲ ଅଛେ। ଇତାର ଆସିଯିବା 42, 44 ସାଇଜ ଆଭେଲେବଲ ଅଛେ। ମାତ୍ର 1600ରେ ଇ କୁର୍ତ୍ତି ଆଭେଲେବଲ ଅଛେ। ଇଟା ଦେଖୁନ୍, ଇଟା ମାତ୍ର 1500 ଟଙ୍କାରେ ଆଭେଲେବଲ ଅଛେ, 1500। ତଲେ କେନ୍ତା ଘେର ହେଇଛେ ଦେଖୁନ୍, ହାତରେ ଲାଗିଛେ କପଡ଼ା। ତଲେ ଦେଖୁନ୍ କେତେ ସୁନ୍ଦର କପଡ଼ା ଲାଗିଛେ, ମାତ୍ର 1500ରେ ଆଭେଲେବଲ ଅଛେ। ଇଟା ଅଛେ 44 ସାଇଜ, 44 ସାଇଜ ଆଭେଲେବଲ ଅଛେ, 1500। ଇଟା ଗୁଟେ ପିସ୍ ଅଛେ ଆମର ପାଖେ, 44 ସାଇଜର ଏ, ହ୍ୱାଇଟ୍ ଗାଉନଟେ ଅଛେ ଆଭେଲେବଲ। ଇଟା 2400ରେ ଆଭେଲେବଲ ଅଛେ, ଗାଉନ ଏ ପୁରା। 2400ରେ ଆଭେଲେବଲ ଅଛେ। 1500ରେ ଆଭେଲେବଲ ଅଛେ, 44 ସାଇଜ, ମାତ୍ର 1500, 44 ସାଇଜ, 1500। ସୁନ୍ଦର ହେଇଛେ ଦେଖୁନ୍। ଏଟା 40 ସାଇଜର ଗାଉନଟେ ଅଛେ, ଆରାମସେ ଯେନେ 38 ବି ପିନ୍ଧସନ୍, ସେ ବି ପିନ୍ଧି ପାରବେ। ଏଟା 2000ରେ ଆଭେଲେବଲ ଅଛେ, 2000 ପଡ଼ବା। ମେହେନ୍ଦି କଲର ଗାଉନ ଅଛେ। ଏଟା ଦେଖୁନ୍, ପିଙ୍କ କଲର ଗାଉନ, ମାତ୍ର 1800 ପଡ଼ବା। ରେଟ୍ ମାନେ ସିଜନ ଅନୁସାରେ ମିଟର ମାନେ ରେଟ୍ ମାନେ ଡାଉନ ହଉଥିସି, ବଢୁଥିସି। ସମ୍ବଲପୁରୀର ଚାହିଦା ଅନୁସାରେ ସମ୍ବଲପୁରୀର ରେଟ୍ ଗୁଟେ ବର୍ଷ ଭିତରେ କମୁଥିସି, ଗୁଟେ ବର୍ଷ ଭିତରେ ବଢୁଥିସି। ଆପଣ ମାନେ ନାଇଁ ଭାବବେ ଯେ ଅଲଗା ଅଲଗା ରେଟ୍ କହୁଛନ୍, ସେନ୍ତା କିଛି ବି ନୁହେଁ। ଆମକୁ ଯେନ୍ତା ମିଲସି ଆମେ ହେଇ ଆକର୍ଡିଂ ଆଗକେ ହେନ୍ତେ ସପ୍ଲାଏ କରସୁଁ। ଥାନ କମ୍ ବେଶୀ ରେଟ୍ରେ ସବୁ ଡିପେଣ୍ଡ ହେଇଯାଏସି। ଇଟା ବି 1500 ରେ, 44 ସାଇଜ୍ ଆଭେଲେବଲ୍ ଅଛେ, 1500 ମାତ୍ର। ଘେର ଦେଖୁନ୍, ମାଛ ଧଡ଼ି ଦେଖୁନ୍, ମାତ୍ର 1500, 44 ସାଇଜ୍, 1500। ଇଟା ମାତ୍ର 1400, 1400 ରେ ଆସିଯିବା। ଇଟା ଗୁଟେ ପିସ୍ ଆଗରୁ ଦେଖେଇଥିଲି, 1400 ପଡ଼ବା ଇଟା। ଇଟା ମାତ୍ର 1600 ଟଙ୍କା ପଡ଼ବା। ଦେଖୁନ୍ କେତେ ସୁନ୍ଦର ବଡ଼ ବଡ଼ ପଶାପଲିରେ କେତେ ସୁନ୍ଦର ହେଇଛେ ମାଛ ଧଡ଼ି। ଇତାର ସାଇଜ୍ ହେଲା ଇଟା 44, 46 ବି ପିନ୍ଧି ପାରବେ। ଏଥିରେ ବି ଧଡ଼ି ଲାଗିଛେ, ସୁନ୍ଦର ହେଇଛେ। ଇଟା ଆସିଯିବା 1600 ମାତ୍ର। ମେହେନ୍ଦି ରେଡ୍ କଲରରେ ଦେଖୁନ୍, ଆସିଗଲା ଆପଣଙ୍କର କହୁନ୍ କହୁନ୍। ମେହେନ୍ଦି ରେଡ୍ କଲର ଗାଉନ, କେତେ ସୁନ୍ଦର ଛୋଟ ଛୋଟ କାମରେ ହେଇଛେ। ଇଟା ଆସିଯିବା ଆପଣଙ୍କର 2000 ଟଙ୍କା, 2000 ଟଙ୍କାରେ ଆସିଯିବା। ସୁନ୍ଦର ହେଇଛେ ଦେଖୁନ୍, ମେହେନ୍ଦି ରେଡ୍ କଲର କମ୍ବିନେସନର ଗାଉନ। ଚାଲୁନ୍ ଆଉ ଟିକେ ନଜର ମାରମା ଇଆଡ଼େ। ଇଟା ଦେଖୁନ୍ 2200 ଟଙ୍କାରେ, ଇଟା ଗୁଟେ ହିଁ ପିସ୍ ଆଭେଲେବଲ୍ ଅଛେ। ସୁନ୍ଦର ହେଇଛେ ଦେଖୁନ୍, 2200 ରେ ଇ ଗାଉନ ଆସିଯିବା। ଏଟା ଗୁଟେ ପିସ୍ ଆଭେଲେବଲ୍ ଅଛେ 44 ସାଇଜ୍ ରେ, 1800 ମାତ୍ର ପଡ଼ବା, 1800 ମାତ୍ର। 44 ସାଇଜ୍, 2200 ଟଙ୍କା। 2200, 2200 ଆସବା। 1600, 44 ସାଇଜ୍ ଦେଖେଇଛେ। 1600 ମାତ୍ର, 1600 ମାତ୍ର, 1600। ଆମେ ଏନ୍ତା ଟପ୍ ବନେଇ କରି ଦେସୁଁ, ଆପଣଙ୍କୁ ଟପ୍ ଯେନ୍ ସାଇଜର ବି କହେବେ ବନେଇ କରି ଦେମୁ। ତାର ଦାମ ଆସବା 1250ରୁ 1450 ଭିତରେ। ଟପ୍ ବନେଇ କରି ଦେସୁଁ। ବୋଥ୍ ସାଇଡ୍ ଉତ୍କଳ ଲକ୍ଷ୍ମୀ କୁର୍ତ୍ତି, ଆପଣଙ୍କୁ କେନ୍ ସାଇଜ୍ ଦରକାର, ଆମର ପାଖେ ଆଭେଲେବଲ୍ ଅଛେ। ଗାଉନ ଆସିଯିବା 38 ସାଇଜରେ, ମାତ୍ର 1800 ଟଙ୍କା ପଡ଼ବା, 1800 ପଡ଼ବା। ଏଇଟା ବି 38 ସାଇଜରେ, 38 ସାଇଜ୍ ମାନେ S size, M size ମାନେ କମ୍ପ୍ଲେନ୍ କରସନ୍ କି ଆମର ସାଇଜ୍ ନାଇଁ ରଖୁନ୍, ରଖିଛୁଁ ଆପଣଙ୍କର ସାଇଜ୍ ମାନେ। 38 ସାଇଜ୍ ହେ, ଆପଣଙ୍କୁ ମାତ୍ର 1800 ଟଙ୍କା ପଡ଼ବା। 1800 ଟଙ୍କା ପଡ଼ବା। ଏଟା ବି 1800 ପଡ଼ବା। ଦେଖୁନ୍ କେତେ ସୁନ୍ଦର ହେଇଛେ, 1800 ପଡ଼ବା। ଏଟା 2200 ପଡ଼ବା। ଏ ଯେନ୍ କହୁଥିଲି, 1850 ରୁପିଜ୍ ପଡ଼ବା ଏଇଟା। ଷ୍ଟିଚିଂ ଅଲଗା ଅଲଗା ଅଛି ଟିକେ, 1850 ରୁପିଜ୍ ଲକ୍ଷ୍ମୀ, 1850 ରୁପିଜ୍ ପଡ଼ବା। 1600। ବହୁତ ସାରା ରେଞ୍ଜରେ ଗାଉନ ପଲେଇ ଆସବା ଆମର ପାଖେ ଏବେ। ଆଉ ଟିକେ କର୍ଡ ସେଟ୍ ଆଉ କାଣା ଦେଖାମା, ଟିକେ ପୁରା ୟୁନିକ୍ ବି ଦେଖାମା। ଡ୍ରେସ୍ ମେଟେରିଆଲ୍ ଦେଖୁନ୍। ଛୁଆମାନଙ୍କର ଫ୍ରକ୍ ଟିକେ ଦେଖିଦେମା। ଆମର୍ ପାଖେ ଏନ୍ତା ଛୁଆମାନଙ୍କର ଫ୍ରକ୍ ଆଭେଲେବଲ୍ ଅଛି। 600 ମାତ୍ର ପଡ଼ବା ଏଇଟା, ମାତ୍ର 600। ଏଇଟା ଫିର୍ ତାର ଲାଇନିଂ ଅଛେ, ଅସ୍ତର ଥାଇକରି 600 ପଡ଼ବା, ଅସ୍ତର ଥାଇକରି 600। ଏଇଟା ବି ଦେଖୁନ୍, ଇତାର ବଡ଼ ସାଇଜ୍ ହେଇଯିବା ବେଲେ ତାର ରେଟ୍ ଚେଞ୍ଜ ହେଇଯାଏସି। ବାକି ଏଇଟା 600-700, ଏଇଟା ଯେନ୍ତା 700 ଆସିଯିବା। ହଁ, ସବୁଥିରେ ଅସ୍ତର ରହେବା, 700 ପଡ଼ବା। ଆମର୍ ମାନଙ୍କର ପାଖେ ସବୁ ଛୁଆମାନଙ୍କର ସର୍ଟ ଢିଲା ବି ଆସ୍ବା। ଆପଣଙ୍କୁ କିଛି ବି ଦରକାର, ଆମକୁ ଭିଡ଼ିଓ କଲ୍ କରବେ, ଆମେ ଭିଡ଼ିଓ କଲ୍ ମାଧ୍ୟମରେ ଆପଣଙ୍କୁ ଦେଖେଇଦେମୁ। ପିକ୍ ଦେଲା ବେଲକେ ଟିକେ ପ୍ରୋବ୍ଲେମ୍ ହେସି, କେତେବେଲେ ଦେଇ ହେସି, କେତେବେଲେ ନାଇଁ। ଆପଣ ସାଙ୍ଗେ ସାଙ୍ଗେ ଭିଡ଼ିଓ କଲ୍ କରବେ, ଆମେ ଆପଣଙ୍କୁ ସବୁ ଜିନିଷ ଦେଖେଇ ଦେଇ ପାରମୁ। ଆମର୍ ପାଖେ ଏବେ ଛୁଆମାନଙ୍କର ସର୍ଟ ଟପ୍ ମାନେ ବି ଆଭେଲେବଲ୍ ହେଲାନ। କର୍ଡ ସେଟ୍ ମାନେ ଅଛେ, କର୍ଡ ସେଟ୍ ବି ବହୁତ ଜଲ୍ଦି ବହୁତ କିଛି ଭେରାଇଟିର କର୍ଡ ସେଟ୍ ଦେଖେଇ ପାରମା ଆମେ। ଡ୍ରେସ୍ ମେଟେରିଆଲ୍ ଦେଖାମା? ଡ୍ରେସ୍ ମେଟେରିଆଲ୍ ଦେଖବାର ଆଗରୁ ଚାଲୁନ୍ କେତେଟା କୁର୍ତ୍ତି ଦେଖିଦେମା। କୁର୍ତ୍ତି ଦେଖିଦେମା। କୁର୍ତ୍ତି ଅଛେ ଦେଖୁନ୍। ସାଇଜ୍ ଅନୁସାରେ ଇଟା ରେଟ୍ ଆସ୍ବା, 1400ରୁ 1550 ରୁପିଜ୍ ତକ୍ ଆସ୍ବା, ସାଇଜ୍ ଜାନିକରି ରେଟ୍ ଆସ୍ବା। ଚୁନରି କଲେକ୍ସନ୍ କେନ୍ତା କଲର୍ କମ୍ବିନେସନ୍‌ରେ ଦରକାର ଆପଣଙ୍କୁ? ଚୁନରି କଲେକ୍ସନ୍ ଅଛେ, ବହୁତ ସାରା ଅଛେ। ଦୁପଟ୍ଟା କଲେକ୍ସନ୍ ଦେଖେଇଦେମା। ଏଇଟା ମାତ୍ର 1200 ଟଙ୍କା ଦେଖୁନ୍, 1200ରେ ଇ କୁର୍ତ୍ତି ଆସିଯିବା। ମ୍ୟାମ୍, ଫୁଲ୍ ସାର୍ଟ ଦେଖାନ୍ତୁ। ଫୁଲ୍ ସାର୍ଟ ଜେଣ୍ଟସ୍, ଇଟା 1000 ଟଙ୍କାରେ ଆସ୍ବା ଦେଖୁନ୍, 1000। 1000କେ ବି ଆମର୍ ପାଖେ ବହୁତ ସାରା କୁର୍ତ୍ତି ଅଛେ। ଟିକେ ଟିକେ ଦେଖେଇଦେମୁ, ଉପରୁ ଖୁଲୁ ନାଇଁ ସବୁ। ଇଟା 1000ରେ ଅଛେ। ରେଡ୍ ବ୍ଲାକ୍ ଚୁନରି ଦେଖାଉଛେ। କୁର୍ତ୍ତି। ରେଡ୍ ବ୍ଲାକ୍ ଚୁନରି ଇନ ଅଛେ କେଁ? ରେଡ୍ ବ୍ଲାକ୍। ଇଟା ଗୁଟେ ଅଛେ, ଦେଖୁନ୍ ତ। ଚୁନରି ସବୁ କାଢି ଦିନ, ମୁଇଁ ଦେଖେଇ ଦଉଛେଁ ଚୁନରିଟା। ସବୁଆଡ଼େ। ଏ ଦୁପଟ୍ଟା ମାନେ ଦେଖ, ମଠାରେ ଗ୍ରୀନ କଲର, ବ୍ଲାକ୍‌ରେ ପିଙ୍କ କଲର, ଯେନ୍ଟା କି କାହାର ପାଖେ ନାଇଁ ଥାଏ, ଆମର୍ ପାଖେ ଅଛେ ବ୍ଲାକ୍‌ରେ ପିଙ୍କ କଲର। ଏଟା ମେରୁନ୍ କଲରର ଦୁପଟ୍ଟା, ମେରୁନ୍ ବ୍ଲାକ୍ କଲର କମ୍ବିନେସନର। ଏଟା red blue colour combination, red blue colour combination. ସବୁ ଦୁପଟ୍ଟା 1000ରୁ 1200 ଭିତରେ ପଲେଇ ଆସ୍ବା। କେନ୍ଟା 1300, ଏନ୍ତା ରେୟାର। Black colour, black red colour combination 1300 ଟଙ୍କା ପଡ଼ବା। ଇତାର ଦୁଇ ତିନି ପ୍ରକାର କ୍ୱାଲିଟି ଆଏସି, ଆପଣମାନେ ଯଦି କେନୁ କମ୍ ଦାମରେ ପାଉଥିବେ ବେଲେ ବହୁତ ସରି। ତାର କ୍ୱାଲିଟି ଆଏସି, ମୁଇଁ ଦେଖିଛେଁ ମୋର୍ ଆଖି ଆଗରେ। ମୁଇଁ 1000 ଟଙ୍କାରେ ବି ତାରଟା ଘିନିଛେଁ। ଆମର୍ ଦୁପଟ୍ଟା କ୍ୱାଲିଟି ଅଲଗା ଆଏବା। ଆମର୍ ଦୁପଟ୍ଟାର ଇ କାମ୍ ମାନେ ସଫା ଆସ୍ବା। ଇଟା 1300 ଟଙ୍କା ପଡବା। 1000 ବାଲା ବି ଅଛେ, 1000 ବାଲା ବି ଅଛେ। White, red, black. ହ୍ୱାଇଟ୍‌ରେ ବ୍ଲାକ୍, ହ୍ୱାଇଟ୍ ବ୍ଲାକ୍ ଅଛେ କି ନାଇଁ କହି? ହଁ, ହ୍ୱାଇଟ୍ ବ୍ଲାକ୍ ବି ଅଛେ, ହ୍ୱାଇଟ୍ ବ୍ଲାକ୍ ବି ଅଛେ ଆମର୍ ପାଖେ। ହ୍ୱାଇଟ୍ ବ୍ଲାକ୍। ଅଛେ, ଅଛେ। ଆଉ ହ୍ୱାଇଟ୍, ରେଡ୍ ହ୍ୱାଇଟ୍ ଗୁଟେ ପ୍ଲେନ୍ 1000 ବାଲା ଥିଲା ନା? ଏଇନ ଦେଖିଲା ନା? କାଇଁ ଗଲା? ନାଇଁ, ରେଡ୍ ବ୍ଲାକ୍‌ର ଥିଲା ନା 1000 ବାଲା? ଗୁଟେ ପିସ୍ ଦିଅ, ଏଟା ଦେଇଦିଅ ନା, ଏଇ ଦେଇଦିଅ। ତାର ଅପୋଜିଟ୍ ବି ମିଲସି ବୋଲି କହିଦେମା, ନାଇଁ କେଁ? ଏଟା ଦେଖ, ଦେଖାମା, ଗୁଟେ ଗୁଟେ କରି ଦେଖାମା। ଆପଣମାନେ ଦେଖୁନ୍, ଆପଣମାନେ ଯଦି ସେୟାର କରିଦେତେ ବେଲେ ଆମର ଭିଉଅର୍ସ ବଢ଼ି ଯାଏତେ, ସେୟାର କରିଦଉନ୍। ପରେ ଦେଖସନ୍, ଆମକୁ ଏନ୍ତା ନାଇଁ କି ରେସ୍ପଣ୍ଡ ନାଇଁ ମିଲେ, ବହୁତ ଭ୍ୟୁଜ୍ ଯାଏସି, 4000, 5000, 8000 ତକ୍ ଭ୍ୟୁଜ୍ ଯାଏସି। ଫିର୍ ଆମର୍ ପାଖେ ବହୁତ ଅର୍ଡର ବି ଆଏସି। ଲାଇଭ୍‌ରେ ଯଦି ବି ନାଇଁ ଦେଖସନ୍, ହେଲେ ବି ପରେ ଦେଖିକରି ଆମକୁ ବହୁତ ସାରା ଅର୍ଡର ମିଲସି। ଆଉ ଆମର୍ ପ୍ରଡକ୍ଟର, ଆମର୍ ବ୍ୟବହାରର ଆଉ ଆମର୍ ଜିନିଷର ଗ୍ୟାରେଣ୍ଟି ଆମର୍ ଆଏ। ବହୁତ ସୁନ୍ଦର। ଇଟା 1000ରେ ଆଏସି, ଦେଖୁନ୍। ଆଉ 1000ରେ ବି ଯେନ୍ ଦୁପଟ୍ଟା ଆଏସି, ତାର୍ କ୍ୱାଲିଟି ଭଲ୍ ରହେବା। ଆମର୍ ପାଖେ 1000, ମୁଇଁ ନିଜେ ୟୁଜ୍ କରୁଛେଁ, ଇଟା ବି 1000ର ଦୁପଟ୍ଟା ଆଏ। ଯେନ୍ଟା ଧରିଛେଁ ନିଜେ, ଓଟା ବି 1000ର ଦୁପଟ୍ଟା ଆଏ। ଏତ୍କି ଅଛେ ରେଡ୍ ବ୍ଲାକ୍ କଲର୍ କମ୍ବିନେସନ୍‌ରେ, ରେଡ୍ ବ୍ଲାକ୍ କଲର୍ କମ୍ବିନେସନ୍ ଏତ୍କି ଅଛେ। ଫେର୍ ନୂଆ ନୂଆ ଷ୍ଟକ୍ ଆସୁଥିସି, ଆଜି ଲାଗି ରେଡ୍ ବ୍ଲାକ୍‌ର ଦୁପଟ୍ଟା ଏତ୍କି ଅଛେ। କୁର୍ତ୍ତି ଦେଖଉଥିଲା ଆମେ, ଦୁପଟ୍ଟା ରେଡ୍ ବ୍ଲାକ୍, ବ୍ଲାକ୍ ହ୍ୱାଇଟ୍ ଗୁଟେ, ବ୍ଲାକ୍ ହ୍ୱାଇଟ୍, ସରି, ବ୍ଲାକ୍ ହ୍ୱାଇଟ୍ ଗୁଟେ କହୁଥିଲେ, ଦେଖେଇଦେମା ବ୍ଲାକ୍ ହ୍ୱାଇଟ୍ ବି। 1000 ବାଲା ଦୁପଟ୍ଟା ବଢ଼ିଆ ଆଏ, ମୁଇଁ ନିଜେ ଧରିଛେଁ, ବଢ଼ିଆ ଲାଗୁଛେ। ଆପଣ 1000ଟା ବି ନେଇ ପାରବେ। ଆଉ ଯଦି ଏନ୍ତା ଟାଇପ୍‌ର ଆଭେଲେବଲ୍ ଅଛେ ବୋଇଲେ ଫୁଲ୍ ୟେଲୋ, ହଁ, ୟେଲୋ ଗ୍ରୀନ୍ ଅଛେ। ଦେଖ କେତେ ସୁନ୍ଦର ସୁନ୍ଦର ଦୁପଟ୍ଟା ୟେଲୋରେ ଗ୍ରୀନ୍ ଅଛେ। ସୁନ୍ଦର ସୁନ୍ଦର ଦୁପଟ୍ଟା ମାନେ ଅଛେ ୟେଲୋ ଗ୍ରୀନ୍‌ରେ। ମୁଇଁ ଷ୍ଟାର୍ଟିଂ ଭିଡିଓରେ ଦେଖେଇଥିଲି ଦୁପଟ୍ଟା। ଦେଖ। ଆମେ ଜୁଲାଇ ମାସରୁ ପ୍ରାୟ ଦିନ ଲାଇଭ୍‌ରେ ଆସ୍ମୁ ଏବେ, ଆଉ ଅସୁବିଧା ନାଇଁ ହୁଏ। ଉତ୍କଳ ଲକ୍ଷ୍ମୀ ଦୁପଟ୍ଟା ଗୁଟେ ଦେଖାମା। ୟେଲୋ ଗ୍ରୀନ୍‌ରେ ଆହୁରି ବି ଭେରାଇଟି ଅଛେ। ଏ ବ୍ଲାକ୍ ହ୍ୱାଇଟ୍ 1000 ମାତ୍ର ଆସ୍ବା ବ୍ଲାକ୍ ହ୍ୱାଇଟ୍‌ର ଦୁପଟ୍ଟା। ଉତ୍କଳ ଲକ୍ଷ୍ମୀର ଗୁଟେ ଦୁପଟ୍ଟା ଦେଖମା। 1500 ଟଙ୍କା ମାତ୍ର ଆସ୍ବା। 1500ରେ ଏଇ ଦୁପଟ୍ଟା ଆଭେଲେବଲ୍ ଅଛେ। ଇଟା ଆମର୍ ଫିକ୍ସ ରେଟ୍ ଆଏ, ତାରନୁ ଆଉ ତଲକେ ଆମେ ନାଇଁ ଯାଉଁ। ଆମର୍ ପାଖେ ଆସିକରି କଷ୍ଟମର ବାର୍ଗେନିଂ ବି ବହୁତ କରସନ୍। ଆମେ ତ ଅଲରେଡ଼ି ବହୁତ ଭଲ୍ ରେଟ୍‌ରେ ଦଉଛୁଁ, ଆଉ ତାରପରେ ଆଉ ତା ତଲକେ ଯାଇ ନାଇଁ ହୁଏ। ଆମର୍ ପାଟର କଲେକ୍ସନ୍ ଦେଖବାର୍ ଲାଗି ଚାହୁଁଛନ୍ ବେଲେ ସଣ୍ଡେ ଦିନ ସମ୍ବଲପୁରୀ ଏକ୍ସପ୍ଲୋରର ତାଙ୍କର୍ ଚ୍ୟାନେଲ୍‌ରେ ଯିବେ, ତାଙ୍କର୍ ଚ୍ୟାନେଲ୍‌ରେ ଆମର୍ ଭିଡିଓ ବନୁଛେ, ପିଓର ପାଟର ସବୁ କଲେକ୍ସନ୍ ସେନୁ ଦେଖିପାରବେ। ବହୁତ ବଢ଼ିଆ ରେଟ୍‌ରେ ଆମେ ମାନେ ପିଓର ପାଟ ସବୁ ଦେଇଛୁଁ। ତାଙ୍କର୍ ତ ବ୍ଲଗ୍ ବନାସନ୍, ସେ ସଣ୍ଡେ ଦିନ ଆମର୍ ଆସ୍ବା। ଚାଲୁନ୍ ଦେଖମା ଉତ୍କଳ ଲକ୍ଷ୍ମୀର କୁର୍ତ୍ତି। ବୋଥ୍ ସାଇଡ୍ ବି ବନେଇ ଦେଇ ପାରମୁ ଆମେ। ଏଇଟା ସବୁ ଆମର୍ ନିଜର ପ୍ରଡକ୍ସନ୍ ଆଏ, ଆମେ ନିଜେ ବନାସୁଁ ଏଇଟା। ମୁଇଁ ଯେନ୍ କୁର୍ତ୍ତି ବି ପିନ୍ଧିଛେଁ, ଏଇଟା ବି ନିଜେ ବନାସୁଁ। ୟେଲୋରେ ଗ୍ରୀନ୍ 1000 ବାଲା ଅଛେ? ଅଛେ ମ୍ୟାମ୍, ଏ ଦେଖୁନ୍। ବିନିତା ମ୍ୟାଡମଙ୍କର ଲାଗି ତ ସବୁ କିଛି ଅଛେ। ଦେଖୁନ୍, 1000 ବାଲା ଆଭେଲେବଲ୍ ଅଛେ। ଇଥିରେ ୟେଲୋ ମେରୁନ୍ ବି ଆଭେଲେବଲ୍ ଅଛେ, ୟେଲୋ ମେରୁନ୍। ରେଡ୍ ଗ୍ରୀନ୍ ବି ଆଭେଲେବଲ୍ ଅଛେ 1000 ର। ଗ୍ରୀନ୍ ବ୍ଲାକ୍ ବି ଆଭେଲେବଲ୍ ଅଛେ। ବିନିତା ମ୍ୟାଡମଙ୍କର ଲାଗି। ଏଟା କେତେ ସୁନ୍ଦର ଦୁପଟ୍ଟା ଦେଖୁନ୍। ଏଟା 1450 ଟଙ୍କା ଆସବା ଦୁପଟ୍ଟା। ଚାଲୁନ୍ ଦେଖମା କିଛି ନୂଆ କୁର୍ତ୍ତି। ଆମର୍ ପାଖେ ଆଜ୍ କିଛି ନୂଆ ବନିକରି ଆସିଛେ, ହେଟା ଦେଖମା। Cream and black dupatta. Cream black. ହଁ, କ୍ରିମ୍ ବ୍ଲାକ୍ ବି ଅଛେ। ଆଜି ଯାହା ଯାହା କହୁଛନ୍ ସବୁ ତ ବାହାରି ଯାଉଛେ ଆମର୍ ପାଖେ, କାଣା କର୍ମା? ରେଡ୍ ବ୍ଲାକ୍ ପଶାପାଲି ପ୍ରାଇସ୍। ରେଡ୍ ବ୍ଲାକ୍ ପଶାପାଲି ଏଇଟା? ଇ କୁର୍ତ୍ତି? ହଁ। ଗ୍ରୀନ୍ ବ୍ଲାକ୍ ନାଇଁ, କ୍ରିମ୍ ବ୍ଲାକ୍। ତାର ଆଉ କୁର୍ତ୍ତି ଦେଖାନ୍ତୁ ମ୍ୟାମ୍। ଏ ଦେ, କ୍ରିମ୍ ବ୍ଲାକ୍। ପଶାପଲିର, ଆଉ ପଶାପଲିର ଦୁପଟ୍ଟା ଟିକେ ଦେଖ ରେ ଛୁଏ। ଇ କୁର୍ତ୍ତି 1500 ଆସବା। ଇ କୁର୍ତ୍ତି ଆପଣଙ୍କୁ ମୁଇଁ ଇତାର ଖାସିୟତ ବତଉଛେଁ। ଇଟା ଲମ୍ବା ବହୁତ ସୁନ୍ଦର, ଅଲଗା ସମ୍ବଲପୁରୀ କୁର୍ତ୍ତି ଏତେ ଲମ୍ବା ନାଇଁ ଥାଏ। ଫାର୍ଷ୍ଟ ତ ଇ କୁର୍ତ୍ତି ଲମ୍ବା ବନାସୁଁ। ଇତାର ଭିତରେ ହ୍ୟାଣ୍ଡରେ ଆମେ ଅସ୍ତର ଦେସୁଁ, ଯେନ୍ତା କି ଇ କୁର୍ତ୍ତି ମୁଇଁ ପିନ୍ଧଛେଁ, ଇତାର ବି ହ୍ୟାଣ୍ଡରେ ଅସ୍ତର ଅଛେ, ଅସ୍ତର ଦେଇକରି ବନାସୁଁ। ଇ କୁର୍ତ୍ତି ପୁରା ହୋଲ୍ ବଡି ଇଣ୍ଟରଲକ୍ ଆସବା, ଇଣ୍ଟରଲକ୍ ଆସବା କୁର୍ତ୍ତି। ଇତାର ପଛାଡ଼େ ଯେନ୍ କଟନ୍ ଅଛେ, ଇ କପଡ଼ା ବି ଆମେ ପୁରା ବହୁତ ଭଲ୍ କ୍ୱାଲିଟିର କପଡ଼ା ଦେସୁଁ, ମାନେ ସମ୍ବଲପୁରୀର ବି ବହୁତ ଭଲ୍ କ୍ୱାଲିଟିର, ଯେନ୍ତା ଆମର ଇନ 120 ସୂତା ଅଛେ, ପ୍ଲେନ୍ର ବି ବହୁତ ବଢ଼ିଆ କ୍ୱାଲିଟିର ସୂତା ଦେଇକରି ଆମେ ବନାସୁଁ। ତ ଇ କୁର୍ତ୍ତି ଆମର ହେଥିର୍ ଲାଗି ତାର ବେସିକ୍ ପ୍ରାଇସ୍ ହଉଛେ 1500। ଆମେ ହ୍ୱାଟ୍ସଆପ୍ରେ ମୁଇଁ ଷ୍ଟାଟସ୍ରେ ଛାଡ଼ିଥିଲି ଇ ଦୁପଟ୍ଟା ସାଙ୍ଗେ, ଇ ଦୁପଟ୍ଟା ସାଙ୍ଗେ ତାକେ ଛାଡ଼ିଥିଲି। ଆଉ ତାର ସେଟ୍ ବନିଯିବା 2500ରେ। ବହୁତ ସୁନ୍ଦର ଲାଗ୍ସି। 2500ରେ ଇ ତାର ସେଟ୍ଟା ବନିଯିବା, ଇ କୁର୍ତ୍ତି ଆଉ ଇ ଦୁପଟ୍ଟାର ସେଟ୍। ଇତାର ଅଲ୍ ସାଇଜ୍ ଆଭେଲେବଲ୍ ଅଛେ ଆମ ପାଖେ। ଆମ ପାଖେ 38ରୁ ଧରିକିରି 48 ତକ୍ ଆଭେଲେବଲ୍ ଅଛେ। ଜଲ୍ଦି ଜଲ୍ଦି ବୁକ୍ କରୁନ୍ ଯଦି ଭଲ୍ ଲାଗୁଛେ ବେଲେ। ଇଟା ଦେଖୁନ୍, ଉତ୍କଳ ରଶ୍ମିର ଆଜି, କାଲି ବନିକି ଆସିଛେ। ଇଟା ବି 1500 ଆସବା। ସେମ୍ ଯେନ୍ତା ଇତାର କ୍ୱାଲିଟି ଅଛେ, ଇତାର ବି କ୍ୱାଲିଟି ସେମ୍ ଆସବା। ଦେଖ, ପଛଆଡ଼େ ୟେଲୋ, ହ୍ୟାଣ୍ଡ ୟେଲୋ, ଆଉ ଆପଣଙ୍କର ବଡି ଆସବା ଫ୍ରଣ୍ଟଟା। ଏତେ ସୁନ୍ଦର କଲର କମ୍ବିନେସନ୍ 1500ରେ। ଇତାର ବି ଆମର ପାଖେ ସବୁ ସାଇଜ୍ ଆଭେଲେବଲ୍ ଅଛେ, ଜଲ୍ଦି ଜଲ୍ଦି ବୁକ୍ କରୁନ୍। ଆଉ ଗୁଟେ ଆସବା, ଇଟା ତ ବ୍ଲୁ ଗଲା, ଆଉ ଗୁଟେ ଆସବା ଗ୍ରୀନରେ। ଦେଖୁନ୍, ଗ୍ରୀନରେ ଆଭେଲେବଲ୍ ଅଛେ। ଇଟା 48 ସାଇଜର, 48 ସାଇଜର ଖୁଲିଛେଁ, ଯେନ୍ଟା କି ମତେ ବି ବଡ଼ ହେସି, ବଡ଼ ହେସି ମତେ ବି, ମତେ ଇତାର 46 ସାଇଜ୍ ଆସି ଯାଏସି ଆରାମସେ। ତ ସଭେ ମତେ ପଚରାସନ୍ କି ବଡ଼ ସାଇଜର କୁର୍ତ୍ତି ରଖସ କେଁ? ଇଟା ବଡ଼ ସାଇଜର କୁର୍ତ୍ତି ଅଛେ ଆଭେଲେବଲ୍। 48, 1500, ସେଟା ବି ସେମ୍ ପ୍ରାଇସ୍ ଆସବା 1500। ତାର ବି ପିସ୍ ମାନେ ଆଭେଲେବଲ୍ ଅଛେ। ବୋଥ୍ ସାଇଡ୍ ବି କୁର୍ତ୍ତି ଆଭେଲେବଲ୍ ଅଛେ। ଇଟା ଗୁଟେ ଅଛେ ଉତ୍କଳ ଲକ୍ଷ୍ମୀର କୁର୍ତ୍ତି। ଇଟା ମାତ୍ର 1300 ଟଙ୍କାରେ ଅଛେ, 1300ରେ ଅଛେ, 1300ରେ ଅଛେ। ଇତାର 42, 46 ଆଭେଲେବଲ୍ ଅଛେ, 1300 ମାତ୍ର ପଡ଼ବା। ଇଟା ଗୁଟେ କୁର୍ତ୍ତି ଅଛେ ଦେଖୁନ୍, ଇଟା ବି 48 ସାଇଜର କୁର୍ତ୍ତି, ଇଟା ସେ 1500 ବାଲା କୁର୍ତ୍ତି ଦେଖୁନ୍, 1500 ବାଲା କୁର୍ତ୍ତି ସୁନ୍ଦର ହେଇଛେ, କିନ୍ତୁ ପଛଆଡ଼େ ବ୍ଲାକ୍ ଆସବା ଆଉ ହାତ ବ୍ଲାକ୍ ଆସବା, 1500 ବାଲା। ବୋଥ୍ ସାଇଡ୍ ଗୁଟେ ଦେଖେଇ ଦଉନ୍, ବୋଥ୍ ସାଇଡ୍ ଗୁଟେ ଉତ୍କଳ ଲକ୍ଷ୍ମୀ ଦେଖେଇ ଦଉନ୍, କାହାର ଅର୍ଡର ଥିଲା ତାଙ୍କୁ ଦେଇଦେମା। ଛାନ୍ତ ଅଛେ। ବୋଥ୍ ସାଇଡ୍ ବାଲା ଗୁଟେ ଦେଖାମା, କୁର୍ତ୍ତି ଦେଖାଲା ଭିତରେ ହିଁ ଦେଖେଇଦେମା ତୁମେ। କେନ ଅଛି କି? ଏଇଟା? ନା, ଏଇଟା ତ ସବୁ ସେମ୍ ଅଛେ, ତ ଏଇଟା ନାଇଁ ଥିବା, ମେ ବି ଉପରେ ଥିବା ମତେ ଲାଗୁଛେ। 42 ଥିଲା ବୋଧେ ଆଭେଲେବଲ୍। ଏଇଟା ବୋଧେ। ହଁ? ଆଉ କାଣା ଦେଖାମା ଆଜି? କୁର୍ତ୍ତି ଦେଖାଉଁ ଫେର୍। କୁର୍ତ୍ତି ହିଁ ଦେଖାମା। ଏଇଟା ଦେଖୁନ୍, 1300 ଟଙ୍କାରେ କୁର୍ତ୍ତି ଅଛେ ଆଭେଲେବଲ୍ ଆମର ପାଖେ। 1300। ଫ୍ରଣ୍ଟରେ କଟ୍ ଅଛେ, ଫ୍ରଣ୍ଟ କଟ୍ ଅଛେ, 1300 ପଡ଼ବା। ପଟଲି ଲାଗିଛେ। ଏଇଟା ଗୋଟେ କୁର୍ତ୍ତି ଅଛେ, 1500ରେ, 1500ରେ ଆସିଯିବା କୁର୍ତ୍ତିଟା। ଏଇଟା ଗୋଟେ କୁର୍ତ୍ତି ଅଛେ, ଏଇଟା ଅଛେ 44 ସାଇଜରେ, ଏଇଟା 1000ରେ ଆସବା। କ୍ୱାଲିଟି ବଢ଼ିଆ ଅଛେ। ଏଇଟା 1000ରେ ଆସବା। ବୋଥ୍ ସାଇଡ୍ ଦେଖିଦେମା। ଏଇଟା 1800ରେ କୁର୍ତ୍ତିଟେ ଆସବା, ଦେଖୁନ୍। ଏଇଟା ବୋଥ୍ ସାଇଡ୍ ଅଛେ। 1800 ମାତ୍ର ପଡ଼ବା। ଏଇଟା 44 ସାଇଜ୍ ଅଛେ ଆଭେଲେବଲ୍। ସିଧା କର କୁର୍ତ୍ତିକେ। ଏଇଟା ବି ଗୁଟେ 1800 କୁର୍ତ୍ତିଟେ ଅଛେ, 1800 ପଡ଼ବା। ଆପଣଙ୍କୁ କିଛି ବି କୁର୍ତ୍ତି ଭଲ୍ ଲାଗୁଛେ ବେଲେ ସ୍କ୍ରିନସଟ୍ ନେଇକରି ଆମକୁ ଦେବେ, ଆମେ ଆପଣଙ୍କୁ ସେଟା 44 ସାଇଜ୍ ଆସବା, ଏଇଟା ଦେଇ ପାରମୁ। ଆମର ପାଖେ ଗୋଟେ ବୋଥ୍ ସାଇଡ୍ରେ ବହୁତ ସୁନ୍ଦର କୁର୍ତ୍ତିଟେ ଅଛେ, ଦେଖାମା ବୋଥ୍ ସାଇଡ୍ରେ। ଦେଖୁନ୍, କେତେ ସୁନ୍ଦର ହେଇଛେ କୁର୍ତ୍ତି ବୋଥ୍ ସାଇଡ୍। ହଁ। ଦେଖୁନ୍, 2200 ମାତ୍ର ପଡ଼ବା। ଏଇଟା ବୋଥ୍ ସାଇଡ୍ ଆଭେଲେବଲ୍ ଅଛେ। ଏସିଟା ଚଲାମା ରୋ। ସବୁ ବୋଥ୍ ସାଇଡ୍ କୁର୍ତ୍ତି ମାନେ। ବୋଥ୍ ସାଇଡ୍, ପଛଆଡ଼େ ବି ସେମ୍ ଆସବା। ସବୁ ରେଟ୍ ଖସିଛେ, 2200 ଆସବା, 2200। ସବୁ ସାଇଜ୍ ଆଭେଲେବଲ୍ ଅଛେ, 2200 ଆସବା। ଦେଖୁନ୍, ହାତରେ ବି ଅସ୍ତର ଆସବା ଆମର କୁର୍ତ୍ତିର। ଏ ସବୁ ହୋଲ୍ ବଡି ଇଣ୍ଟରଲକ୍ ଆସବା କଷ୍ଟଲି କୁର୍ତ୍ତିରେ। ମାତ୍ର 2200, 38 ସାଇଜ୍। ବୋଥ୍ ସାଇଡ୍ କୁର୍ତ୍ତି ଦେଖ, ବୋଥ୍ ସାଇଡ୍ରେ ଆସବା, 2200 ମାତ୍ର ପଡ଼ବା, 2200। ବୋଥ୍ ସାଇଡ୍ରେ ଆମର ପାଖେ ବହୁତ ଭେରାଇଟି ଅଛେ। ଅଶ୍ୱିନୀ ୟେଲୋ, 2200। ଏସବୁ 2200। ବହୁତ ବହୁତ ପ୍ରକାରର କୁର୍ତ୍ତି ଅଛେ ଆମର ପାଖେ। ଏସବୁ କୁର୍ତ୍ତିର ସେକ୍ସନ ଅଛେ। ଆପଣଙ୍କୁ କୁର୍ତ୍ତି କାହାକେ ଦରକାର ହେବା, ଯେବେ ବି ଦରକାର ହେବା, ଆଜି ନାଇଁ 6 ମାସ ପରେ ବି। ଗାଉନ ତ ଦେଖେଇ ସାରିଛୁ, ସବୁ ପ୍ରକାର ଗାଉନ ଆମେ ଦେଖେଇଛୁ। ଆପଣ ଆଗରୁ ଟିକେ ଦେଖୁନ୍, ଭିଡିଓରେ ସବୁ ମିଲିଯିବା। ଗାଉନ ଦେଖେଇଛୁ ଆମ ନିଜର ଗାଉନ। ଆହୁରି ବି ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ତିଆରି ଚାଲିଛେ, ଆସବା, ଆସୁଥିସି, ଦେଖିବେ ଆପଣ। ଆଉ ଗାଉନ ସବୁ ଦେଖେଇଛୁ ଆଜି ଲାଗି। ଏଟା କୁର୍ତ୍ତି ମାନେ ଅଛେ, ଏଟା ଏ ସବୁ। ଏଟା ଗୁଟେ କୁର୍ତ୍ତି ଅଛେ, 1300କେ ଆସବା, ଆଗାଡ଼ି କଟ୍ ଅଛେ ଦେଖୁନ୍। ଆଗ ଆଡ଼େ କଟ୍ ରହେବା, ମାଛ ରହେବା, ବହୁତ ସୁନ୍ଦର ହେଇଛେ। ଏଟା ନା ମୋତି ରହେବା ଗଲାରେ। ଏ କୁର୍ତ୍ତି ଦେଖୁନ୍, ପର୍ପଲ କଲରରେ, ଏଟା ବି 1300ରେ ଅଛେ। ଭିଜିଟ କରୁନ୍ ଆମର୍ ସପ୍‌କେ, ଆପଣ ଆସି ପାରବେ ବେଲେ। ପୂର୍ଣ୍ଣିମା ରାନୀ ବେହେରା, ସାର୍ଟ ଦେଖ। ସାର୍ଟ ଦେଖାମା। ହେନଟା ସରଲା କେ, ହେନଟା ସାରିଦେବ ବୋଲେ ସାର୍ଟ ଦେଖାମା। ଯ ପୂଜା, ହେନଟା କରିଦେବ ଟିକେ। ସେ ଗାଉନ ମାନେ ଭଲ କରି, ସେ କମ୍ ରେଞ୍ଜର ଗାଉନ ମାନେ ଅଛେ ଯେନ୍, ସେ ହ୍ୟାଙ୍ଗ କରିଦେବ। ସବୁ ଭିତରେ ନାଇଁ ରଖ, ହ୍ୟାଙ୍ଗ କରିଦିଅ। ଏଇଟା ଗୋଟେ କୁର୍ତ୍ତି ଦେଖୁନ୍, ସୁନ୍ଦର ହେଇଛେ, 1300 ଟଙ୍କା ମାତ୍ର ପଡ଼ବା। ଇତାର ଅଛେ ମୋର୍ ପାଖେ L, XL, double XL size ଅଛେ, ଏଲ୍, ଏକ୍ସଏଲ୍, ଡବଲ ଏକ୍ସଏଲ୍। ତଲେ ମାଛ ଅଛେ। ଏଇଟା ବି ଦେଖୁନ୍, 1300 ଟଙ୍କା ମାତ୍ର ପଡ଼ବା। ଷ୍ଟଲ୍ ଦେଖାମା, ହେଲା। କୁର୍ତ୍ତି ଏତ୍କି ଦେଖୁନ୍, କୁର୍ତ୍ତି ଆପଣଙ୍କୁ ଦରକାର ହେଲେ ଆମକୁ କଲ୍ କରବେ। ଆସ, ବସ ସୋନୁ। ହଁ, ଇଟା ମାନେ ଦେଖୁନ୍, ପଶାପଲ୍ଲୀ, ପଶାପଲ୍ଲୀର ଦୁପଟ୍ଟା ମାନେ ଦେଖୁନ୍ କେତେ ସୁନ୍ଦର ହେଇଛେ। ଏଥିରେ ଏଇଟା ଭଲ ଲାଗିଛି କେଁ? ଟିକେ ଚେକ୍ କରିକି ଦେଖମା, ସୁନ୍ଦର ହେଇଛେ ଏଇ ଦୁପଟ୍ଟା ଦେଖୁନ୍। ଷ୍ଟଲ୍ ଟିକେ ବାହାର କରବ ତ ପୂଜା। ସୁନ୍ଦର ହେଇଛେ ଦେଖୁନ୍। ଇତାର ମାତ୍ର ରେଟ୍ ଆସବା 1600 ରୁପିଜ। ସବୁ 1600ରେ ଆସବା ଏଇଟା। ଇଟା ରେଡ୍ ବ୍ଲାକ୍ ବି ଅର୍ଡର ଦେଇଛେଁ, ରେଡ୍ ବ୍ଲାକ୍ ବି ବହୁତ ଜଲଦି ଆଭେଲେବଲ୍ କରିଦେବି। ବହୁତ ସାରା ଅର୍ଡର ଅଛେ ରେଡ୍ ବ୍ଲାକ୍‌ର, ସବୁ ଅଛେ। ଷ୍ଟଲ୍ ମାନେ ଦେଖୁନ୍, ଷ୍ଟଲ୍ ମାନେ କେତେ ସୁନ୍ଦର ହେଇଛେ। ଏଇଟା ବି 1600କେ ପଲେଇ ଆସବା। ସୁନ୍ଦର ହେଇଛେ ଷ୍ଟଲ୍। ଗୁଟେ ଷ୍ଟଲ୍ ଖୁଲିଦେବି, ସେନ୍ତା ହିସାବରେ ସବୁ ଷ୍ଟଲ୍ ଥିସି। ଏଇଟା ଗୁଟେ ଦେଖ। ଆପଣଙ୍କର କଟ୍ କେତେ? କଟ୍। କଷ୍ଟ। KUR। ଏଇଟା ହଁ, ହେଇଯାଏସି ଥରେ ଥରେ ମିଷ୍ଟେକ୍। ଏଇଟା ସବୁ 1600 ଅଛେ। ଏଇଟା ସବୁ ଷ୍ଟଲ୍ ମାନେ 1600 ତାର ପ୍ରାଇସ୍ ଆସବା। ତ 1600ରେ ଏଇଟା ଆସବା। ସାର୍ଟ ଟିକେ ଦେଖେଇ ଦିଅ, ସାର୍ଟ ଢିଲା ବଣ୍ଡି ଦେଖେଇ ଦିଅ ଟିକେ। ଏଇଟା ଦେଖ ତ ମାନସୀ, ସାର୍ଟ ମାନେ ଆସିଯିବା 550, 600 ଭିତରେ ସାର୍ଟ ମାନେ ଆସିବା। ଆମର ପାଖେ ବଣ୍ଡି ଅଛେ, ବଣ୍ଡି ଆସବା 1850 ରୁପିଜରେ ବଣ୍ଡି ଆସବା। ସୁନ୍ଦର ସୁନ୍ଦର ବଣ୍ଡି ମାନେ ଅଛେ ଦେଖୁନ୍। ସୁନ୍ଦର ସୁନ୍ଦର ବଣ୍ଡି ମାନେ ଆସବା, ସବୁ ସାଇଜରେ ବି ଆସବା। ସାର୍ଟ ଦେଖେଇ ଦିଅ। ଆମେ ଆଉ ଥରେ ମିକ୍ସ ପାଟ ଆଉ ପିଓର ପାଟ ନେଇକରି ଆସମା। ସାର୍ଟ ମାନେ ଟିକେ ଦେଖିଦିଅ, ସାର୍ଟ ଢିଲା ଆଉ ସର୍ଟ ଢିଲା ନା, ତମେ ଦେଖାବ ନା? ଧର, ଯିଏ ଦେଖାବ, ଏଇ ତମେ ଦେଖିଦେବ, ପୂଜା ଦେଖାବ, ଧର। ଧର ତ ଟିକେ, ନାଇଁ ଜାନୁଛେ। ମୋର୍ ହାଇଟ୍ ତ ହେନ୍ତି 5 ଫୁଟ 6 ଇଞ୍ଚ ପାଖେ ଅଛେ। ଲମ୍ବା ଅଛି ଷ୍ଟୋନ୍। ବହୁତ ଲମ୍ବା ଅଛି। 1600 ରେ ମାତ୍ର ଆସ୍ବା। ଆମର୍ ପାଖେ 40, 42, 44 ସବୁ ସାଇଜ୍ ରେ ସାର୍ଟ ମାନେ ଆସ୍ବା। ଉପରୁ ଉପରୁ ଦେଖେଇଦେବେ। ସବୁ 40 ସାଇଜ୍ ର। ହଁ, 40 ର ଦେଖେଇ ଦିଅ ପହଲା, ତାପରେ ସେମ୍ଟା ଦେଖିଦେବି। ଆଉ 38 ଦେଖିଦେବି। ଏଇଟା 38 ସାଇଜ୍। 40। ଢିଲା ଦେଖେଇଦିଅ। ଯେନ୍ ସାଇଜ୍, ସବୁ ସାଇଜ୍ ଆଭେଲେବଲ୍ ହେଇଯିବା। 38 ରୁ ନେଇକରି 46 ତକ୍। ଏ ସବୁ 42 ର ଢିଲା, 44, 38 ରୁ ନେଇକରି 46 ତକ୍ ଢିଲା ବି ଆସିଯିବା, ସର୍ଟ ଢିଲା ବି ଆସବା। ବ୍ଲାକ୍ କଲର ସାର୍ଟ କି ଢିଲା? ବ୍ଲାକ୍ ଢିଲା। ସାଇଜ୍ କେନ୍ଟା କି ମ୍ୟାମ୍? 40 ରେ ବି ବ୍ଲାକ୍ ଆସିଯିବା। ଏଇଟା 40 ର ବ୍ଲାକ୍। 38 ରେ ବି ବ୍ଲାକ୍ ଆସିଯିବା, 42 ରେ ବି ବ୍ଲାକ୍ ଆସିଯିବା। ସାଇଜ୍ କେନ୍ଟା କହିଦେଲେ ଦେଖିଦେମା। 40 ସାଇଜ୍। ଢିଲା ପୁଚି। ଏଇଟା ବି ଗୁଟେ ଆସିଯିବା ବ୍ଲାକ୍ ରେ ଢିଲା। ଏଟା ମାତ୍ର 600 ପଡବା। ଏଟା ଗୋଟେ ବ୍ଲାକ୍ ରେ ଅଛି। ଏଟା ବି 600 ପଡବା। ରାଉଣ୍ଡ ରେ ବୋଥ୍ ସାଇଡ୍ କି ସିଙ୍ଗଲ ସାଇଡ୍? Both side. ନାଇଁ, ନାଇଁ। ହାଫ୍ ଢିଲା କେତେଟା ଦେଖିଦିଅ। ସବୁ ସାର୍ଟ ମାନେ ଆସିଯିବା। ଯାହାକି ଯାହାକେ ଦରକାର କଣ୍ଟାକ୍ଟ କରି ପାରବେ, ଆମେ ଭିଡିଓ କଲ୍ ରେ ଦେଖେଇ ପାରମା। ଆସିଲା। ଏଣ୍ଡ କରିଦିଅ। ଏଣ୍ଡ କରିଦିଅ। ଆଜି ଲାଗି ଆମେ ଏତ୍କିରେ ରହିମୁ। ଆପଣମାନଙ୍କୁ ଆମେ ଫେର୍ ଆସିକରି ଶାଢ଼ୀ ପାଟର କଲେକ୍ସନ୍ ଦେଖାମୁ। ଆଜି ଆମେ ଟିକେ ମାନ୍ଦା ମାନ୍ଦା ହିସାବରେ ଆମର ଭିଡିଓ ବନାଲୁ, ଦ୍ୱିପହର ଟାଇମ୍ ଥିଲା। ତ ଫେର୍ ନେକ୍ସଟ ଟାଇମ୍ ଆମେ ଭିଡିଓ ନେଇକରି ଆସ୍ମୁ, ରାତିରେ ନେଇକରି ଆସ୍ମୁ। ଆମର ପାଖେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ର କୁର୍ତ୍ତି ଆଉ ସବୁ ପ୍ୟାଣ୍ଟ ମାନେ, ଆମେ ଜେଗିନ୍ସ ଆଉ ଅଲଗା କୁର୍ତ୍ତି ଭେରାଇଟି ବି ଦେଖାମୁ ନେକ୍ସଟ ଟାଇମ୍। ଆମେ ପ୍ରାୟ ଦିନ ଏବେ ଲାଇଭ୍ରେ ଆସବାର ଅଛେ। ଆପଣମାନଙ୍କୁ କିଛି ଦରକାର ଅଛେ ତ ଆମକୁ ହ୍ୱାଟ୍ସଆପ୍ କରବେ। ଆମର ହୋମ୍ ଡେଲିଭରି ଅଲ୍ ଓଭର ଇଣ୍ଡିଆରେ ଆମେ ଦେସୁଁ। ଆଉ ଆମର ସପ୍କେ ବି ଭିଜିଟ୍ କରି ପାରବେ ଚାହେଁବେ ବେଲେ। ଆମର ସପ୍ ଅଛେ ମେନ୍ ରୋଡ, ବୁଢ଼ାରଜା, ସମ୍ବଲପୁରରେ। ଆମର ପାଖେ ରହିସି ଶାଢ଼ୀ, ପାଟ ଶାଢ଼ୀ, ମିକ୍ସ ପାଟ ଶାଢ଼ୀ ସବୁ ହୋଲସେଲ୍ ରେଟ୍ରେ ରହିସି। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଆଉ କିଛି ଦରକାର ହେଲେ ଆମକୁ ସିଓର ଜନାବେ। ଆଜି ଲାଗି ଏତ୍କି, ଧନ୍ୟବାଦ। ସେୟାର କରିଦିଅ ଏ ପୂଜା।